କୁ ହଜାଅ ଲୁଚାଅ, ପ୍ରତ୍ୟେକଙ୍କର ଆତ୍ମିକ କର୍ଣ୍ଣକୁ ତୁମେ ଉନ୍ମୁକ୍ତ କର। ତୁମରି ଅନୁଗ୍ରହ, ଶକ୍ତି, ସାମର୍ଥ୍ୟରେ ପରିପୂର୍ଣ୍ଣ କର। ତୁମ ନାମ ମହିମାନ୍ୱିତ ହେଉ, ସେହି ରୂପେ ତୁମେ କାର୍ଯ୍ୟ କର। ଆଜିର ବାକ୍ୟ ଶୁଣିବା ନିମନ୍ତେ ଶକ୍ତି, ସାମର୍ଥ୍ୟ, ଆତ୍ମାରେ ବଳବାନ କର। ପ୍ରତ୍ୟେକଙ୍କୁ ତୁମେ ଉତ୍ତମ ଭୂମି ରୂପେ ଗଢ଼ି ଦିଅ। ତୁମରି ନାମ ଗୌରବାନ୍ୱିତ ହେବ, ସେହି ରୂପେ ତୁମେ କାର୍ଯ୍ୟ କର। ଯୀଶୁଙ୍କ ନାମରେ ପିତା, ତୁମେ ପ୍ରାର୍ଥନା ଶୁଣିଲ, ଉତ୍ତର ଦେଲ, ଧନ୍ୟବାଦ ଦେଇ ପ୍ରାର୍ଥନା ମଧୁମୟ ଯୀଶୁଙ୍କ ନାମରେ ମାଗୁଅଛୁ। ସ୍ୱର୍ଗଦୂତମାନେ କୁହନ୍ତୁ। ଆମେନ୍। Hallelujah. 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 ସମସ୍ତେ ବସିଯାଅ, କିଏ କାହାକେ ଡିଷ୍ଟର୍ବ ନାଇଁ କର। ସମସ୍ତେ ନିଜ ନିଜ ଜାଗାରେ ବସିଯାଅ। ହାଲେଲୁୟା। ହାଲେଲୁୟା। ପହଲା ଆମେ ପ୍ରଭୁ ଯୀଶୁଙ୍କ ନାଁରେ ଗୁଟେ କରତାଲଟେ ଦେମା। ହାଲେଲୁୟା। ମୁଇଁ ପ୍ରଭୁଙ୍କୁ ଧନ୍ୟବାଦ ଦେସି ଯେ ଇ ତୃତୀୟ ମାସର ତୃତୀୟ ହପ୍ତାରେ ପ୍ରଭୁ ସେ ଆମକୁ ସୁରକ୍ଷିତ କରି ଆଜି ଆମେ ସମସ୍ତଙ୍କୁ ଗୁଟେ ଜାଗାରେ ଏକତ୍ରିତ କରିଅଛନ୍ତି। ହାଲେଲୁୟା। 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 ଗୁଟେ ବାକ୍ୟଟେ ପଢ଼ମା। ପ୍ରଥମ କରିନ୍ଥୀୟ 9ର 27। ଆଉ ସମସ୍ତଙ୍କୁ ଜଣା ଅଛି, କାଲିଠାନୁ ଆମର୍ 40 ଦିନିଆ ଫାଷ୍ଟିଂ ଉପବାସ ଷ୍ଟାର୍ଟ ହେବା। ହାଲେଲୁୟା। ଆଉ ଇ 40 ଦିନ ଭିତରେ ଯାହା ବି ରହିବାର ପଡ଼ବା, କେବଳ ଆମେ ଉପବାସର ବିଷୟରେ ଜାନମା। ହାଲେଲୁୟା। କାରଣ ଆଜ୍ ମନୁଷ୍ୟ ଯେନ୍ ସମସ୍ୟାରେ ଅଛେ, କାରଣ ଆଜ୍ ମନୁଷ୍ୟ ଯେନ୍ ପରିସ୍ଥିତିରେ ଅଛେ, ଯେନ୍ ରୋଗରେ ଅଛେ, ଆଜ୍ ତାର କାରଣ ନୁହେଁ ଜାନେ। ହାଲେଲୁୟା। ହାଲେଲୁୟା। କାରଣ କାରଣ ଜାନବାର ବହୁତ ଜରୁରୀ ହେ। ଆଜ୍ ତୁମକୁ ମୁଡ ଦୁଖଉଛେ, ଆଉ ତୁମେ ହସ୍ପିଟାଲକେ ଯାଇକରି କାଣା କହେବ ସେଟା ଯଦି ନାଇଁ ଜାନଲ ବେଲେ ତୁମର ସମସ୍ୟା ତୁମର ଠାନୁ କେବେ ବି ଦୂର ନାଇଁ ହୁଏ। ବୁଝିପାରୁଛ କି ନାଇଁ? ଡକ୍ଟରକେ କାଣା କହେବ, ତାର ସମାଧାନ କାଣା କରବ? ଆଜ୍ ଆମର ସାମନାରେ ଯେନ୍ ସମସ୍ୟା ଅଛେ, ଯେନ୍ ରୋଗ ଅଛେ, ଯେନ୍ ପରିସ୍ଥିତି ଅଛେ, ଯେନ୍ ଦୁଃଖ ଅଛେ, ଆଜ୍ ମନୁଷ୍ୟ ସେଥିର୍ କାରଣ ନାଇଁ ଜାନବାର ଯୋଗୁ ଆଜ୍ ଭଟକୁଛେ। ଆଉ ସେଇ ଜିନିଷକେ ଆଉ ଟିକେ ବର୍ବାଦ କରି ଦଉଛେ। ସେ ଜିନିଷକେ ଆଉ ଟିକେ ବଢ଼େଇ ଦଉଛେ। କର୍ଜା ଯଦି 1000 ଟଙ୍କା ଅଛେ, ସେ କାଣା କରମି ନାଇଁ ଜାନବାର, ସେ କର୍ଜା ଆଉ ଟିକେ ବଢ଼େଇ ଦଉଛେ। ରୋଗ ଯଦି ଟିକେ ଅଛେ, କାଣା କରମି ନାଇଁ ଜାନବାର, ରୋଗକେ ଆଉ ଟିକେ ବଢ଼େଇ ଦଉଛେ। ହାଲେଲୁୟା। ହାଲେଲୁୟା। ହଁ, କହ। ଅନ୍ୟ ଲୋକମାନଙ୍କ ନିକଟରେ ପ୍ରଚାର କରି କାଳେ ମୁଁ ନିଜେ କୌଣସି ପ୍ରକାରେ ଅଗ୍ରାହ୍ୟ ହୁଏ, ଏଥିପାଇଁ ମୋହର ନିଜ ଶରୀରକୁ କଷ୍ଟ ଦେଇ ବଶରେ ଦାସ କରି ରଖୁଅଛି। ହାଲେଲୁୟା। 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 ଆଉ ଏଠାନେ ପ୍ରଭୁଙ୍କର ଦାସ ଗୁଟେ କଥା କହୁଛନ୍, ମୁଇଁ ସିନେ ଉଞ୍ଜା ଲୋକକେ ପ୍ରଚାର କରିଦେସି, ଏନ୍ତା ନାଇଁ କରବ, ସେନ୍ତା ନାଇଁ କରବ, ଲେକିନ୍ ସେ ବିଷୟ ମୋର୍ ପାଖକେ ନାଇଁ ଆସବା ବୋଲି ମୁଇଁ ମୋର୍ ନିଜର ଶରୀରକେ ବଶରେ ରଖିକରି କଷ୍ଟ ଦଉଛେଁ। ହାଲେଲୁୟା। ଶୁନ ସମସ୍ତେ ଧ୍ୟାନ ସେ। ଆଉ ମୁଇଁ ଗ୍ୟାରେଣ୍ଟି ଦେସି, ଆଜିର ବାକ୍ୟ ଯଦି ତୁମେ ଶୁନଲ, ତୁମର ସମସ୍ୟାର ସମାଧାନ ତୁମେ ପାଇବ। ତୁମର ଯେନ୍ ସମସ୍ୟା ଏତ୍କି ଦିନ ହେଲାନ ନୁହେଁ ଖୁଲେଥାଏ, ଯେନ୍ ବନ୍ଧନ ଏତ୍କି ଦିନ ହେଲାନ ନୁହେଁ ଖୁଲେଥାଏ, ଯେନ୍ ରୋଗ ଏତ୍କି ଦିନ ହେଲାନ ନୁହେଁ ଛାଡ଼ିଥାଏ, ଆଜିର ବାକ୍ୟ ତୁମର ସେ ସମସ୍ୟା, ସେ ରୋଗ, ସେ ପରିସ୍ଥିତିର ସମାଧାନ। ହାଲେଲୁୟା। ଆଉ ଏଠାନେ ପ୍ରଭୁଙ୍କର ଦାସ ଗୁଟେ କଥା କହୁଛନ୍, ମୁଇଁ ମୋର୍ ଶରୀରକେ ବଶରେ ରଖିଛେଁ। ବଶରେ ମାନେ କଣ୍ଟ୍ରୋଲରେ ରଖିଛେଁ। ଯେନ୍ତା କି ସବୁ ଜିନିଷର ଗୁଟେ ଗୁଟେ କଣ୍ଟ୍ରୋଲ ପାୱାର ଥିସି, ବସ୍‌ର, ସାଇକେଲର, ଘୋଡ଼ାର, ସବୁ ଜିନିଷର। ଯଦି କଣ୍ଟ୍ରୋଲ ପାୱାର ନାଇଁନ ବେଲେ ସେ ଆକ୍ସିଡେଣ୍ଟ ନିହାତି ଦରକାର। ହାଲେଲୁୟା। ହାଲେଲୁୟା। ଆଜି ମନୁଷ୍ୟ ପ୍ରଭୁଙ୍କୁ ଆଜ୍ ବି ଜାନି ନାଇଁ ପାରବାର କାରଣ କେବଲ ଇଟା। ଆଜି ମନୁଷ୍ୟ ପ୍ରଭୁଙ୍କୁ ବିଶ୍ୱାସ ନାଇଁ କରି ପାରବାର କାରଣ କେବଲ ଇଟା। ଆଜ୍ ମନୁଷ୍ୟ ପ୍ରଭୁଙ୍କର ସାଙ୍ଗେ ନାଇଁ ଚାଲବାର କାରଣ କେବଲ ଇଟା, ଯେନ୍ ସେ ଆଜ୍ ତକ୍ ତାର ଶରୀରକେ ବଶରେ ନୁହେଁ ରଖିଥାଏ। ହାଲେଲୁୟା। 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 କାରଣ ସେମାନେ ଆଜି ତକ୍ ତାଙ୍କର ଶରୀରକେ କଣ୍ଟ୍ରୋଲରେ ନୁହେଁ ରଖବାର୍ ଥାଏ। ହାଲେଲୁୟା। ହାଲେଲୁୟା। କାରଣ ଯେନ୍ତା ଗୁଟେ ଗାଡ଼ିର କଣ୍ଟ୍ରୋଲ ପାୱାର ନାଇଁ ଥାଏ ବୋଇଲେ ସେ ଯେଇଁ ପାରେ ତାହିଁ ଯାଇ ପାରସି। ହାଲେଲୁୟା। ଯେନ୍ତା ଗୁଟେ ଜିନିଷର କଣ୍ଟ୍ରୋଲ ପାୱାର ନାଇଁ ଥାଏ, ସେ ଯେହିଁ ପାରଲା ତେହିଁ ଯାଇକରି ଘେଁସି ହେବା। ଏନ୍ତା ଯଦି ତୁମର ଶରୀରର କଣ୍ଟ୍ରୋଲ ପାୱାର ନାଇଁନ ବେଲେ ତୁମେ ବି ଆକ୍ସିଡେଣ୍ଟ ସୁନିଶ୍ଚିତ ହେବ, ପାପରେ ସୁନିଶ୍ଚିତ ପଡ଼ବ, ଅଧର୍ମରେ ସୁନିଶ୍ଚିତ ପଡ଼ବ, ଅପରାଧରେ, ବ୍ୟଭିଚାରରେ ସୁନିଶ୍ଚିତ ପଡ଼ବ। କାରଣ ତୁମର ଶରୀରକେ ତୁମେ ଆଜ ତକ୍ ଲଗାମ ଦେଇକରି ରଖି ନାଇଁ ପାରବ। ହାଲେଲୁୟା। ଆଉ ଆଜ୍ ଏତ୍କି ପ୍ରାୟ ପ୍ରତ୍ୟେକ ବିଶ୍ୱାସୀ ପ୍ରଭୁଙ୍କ ଠାନ୍କେ ଆସିକରି ପଡ଼ବାର କାରଣ କେବଳ ଇଟା ଏ ଯେ ସେମାନେ ତାର ଶରୀରକେ ବଶରେ ନୁହେଁ ରଖବାର୍। ଯେତେବେଲେ ଉପବାସର ଦିନ ଥିବା ପେଟେ ଖାଏବା, ଯେତେବେଲେ ବାଇବେଲ ପଢ଼ବାର୍ ଟାଇମ୍ ଥିବା ସେ ମୋବାଇଲ ଦେଖବା, ଯେତେବେଲେ ପ୍ରଭୁଙ୍କର ଲୋକମାନଙ୍କର ଠାନ୍କେ ଯା ବଲବା ହେଲେ ସେ ବାହାରିଆ ଲୋକମାନଙ୍କର ଠାନେ ଇଏ କରବା, ଯେତେବେଲେ ପ୍ରଭୁଙ୍କର ଲୋକ ସାଙ୍ଗେ ସଙ୍ଗତ କରବା ହେଲେ ସେ ବାହାରିଆ ଲୋକ ସାଙ୍ଗେ ସଙ୍ଗତ କରବା। ମାନେ ଆଜ୍ ତକ୍ ମନୁଷ୍ୟ ନିଜର କଣ୍ଟ୍ରୋଲରେ ସେ ନାଇଁନ। ହାଲେଲୁୟା। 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 ଆଉ ଆତ୍ମିକ କ୍ଷେତ୍ରରେ ଯେତେବେଲେ ଆମେ ଦେଖବାର୍କେ ଯାଏସୁଁ, ବିଶ୍ୱାସୀମାନଙ୍କର ଶରୀର ହିଁ ସବୁଠାରୁ ବଡ଼ ଶତ୍ରୁ ହେ। ବୁଝିପାରୁଛ କି ନାଇଁ? ତୁମକୁ ଶୟତାନ ଯେତେ ଆଟାକ୍ ନାଇଁ କରେ, ତୁମକୁ ଶୟତାନ ଯେତେ ଫାନ୍ଦରେ ନାଇଁ ପକାଏ, ତୁମକୁ ଶୟତାନ ଯେତେ ଲାଲଚ ନାଇଁ ଦିଏ, ତୁମେ ନିଜର ହିଁ ନିଜର ଇଏକେ ଗାଧରେ ପକଉଛ। ଆଜ୍ ମନୁଷ୍ୟ ନାଇଁ ଭାଇ, 40 ଦିନର ଫାଷ୍ଟିଂ, ହଁ, ରହମା ନ, 20 ଦିନର ଷ୍ଟାର୍ଟ କର୍ମା। ଏ ବାବୁ, ତାପରେ ସେ, ନାଇଁ, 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 ଆଜ୍ ପ୍ରାର୍ଥନା ହଉଛେ ଭାଇ, ନାଇଁ, ନାଇଁ, ଆଜ୍ ନାଇଁ ଗଲେ ହେଲେ କାଁ ହେବା, ଗୁଟେ ରବିବାର ନାଇଁ ଗଲେ, ମାନେ କାଣା କରବ? ନାଇଁ ବୁଲି ଯିମୁ, କାଣା କରବ? ନାଇଁ ଖାଇ ଯିମୁ, ନାଇଁ କାଣା କରବ? ହୋଟେଲ ଯିମୁ। ମାନେ ଆଜ୍ ଆମେ ନିଜର ଶରୀରକେ କଣ୍ଟ୍ରୋଲରେ ନାଇଁ ନ ବୋଲି ଆଜ୍ ଆମେ ପ୍ରଭୁଙ୍କର କଣ୍ଟ୍ରୋଲରେ ନାଇଁ ନ। ମୁଇଁ ନାଇଁ ଜାନି ତୁମେ କେନ୍ ପ୍ରଭୁକେ ଜାନିକରି ଇ ଜାଗାକେ ଆଇଛ। ମୁଇଁ ନାଇଁ ଜାନି ତୁମେ କେନ୍ ଯୀଶୁର ନାଁ ଶୁନିକରି ଆଇଛ, କିନ୍ତୁ ମୁଇଁ ଯେନ୍ ଯୀଶୁକେ ଜାନିଛେଁ, ସେ ଅସମ୍ଭବକେ ସମ୍ଭବ କରିପାରସନ୍। ମୋର୍ ଆଁଖି ଆଗରେ ମୁଇଁ ଏଡ଼େ ବଡ଼ ବଡ଼ ସାକ୍ଷ୍ୟ ଦେଖିଛେଁ, ମୁଇଁ ଏଡ଼େ ବଡ଼ ବଡ଼ ତୁମର୍ ଆଗରେ କହିପାରମି, ସେ ଅସମ୍ଭବକେ ସମ୍ଭବ କରବାର୍ ପରମେଶ୍ୱର। ଯେନ୍ଟା ମନୁଷ୍ୟ ଦୃଷ୍ଟିରେ ଅସାଧ୍ୟ ହେ, ସେଟା ପରମେଶ୍ୱରଙ୍କ ଦୃଷ୍ଟିରେ ସାଧ୍ୟ ହେ। ହୋଇପାରେ ତୁମର ସମସ୍ୟା ପାହାଡ଼ ମେତାର ଅଛେ, ହୋଇପାରେ ତୁମର ପରିସ୍ଥିତି ପାହାଡ଼ ମେତାର ଅଛେ, ହୋଇପାରେ ତୁମର ରୋଗ ବହୁତ ଭୟଙ୍କର ହେ, ଡକ୍ଟର ବି ରିପୋର୍ଟ ଦେଇ ଦେଇଛେ, ଲେକିନ୍ ଯେତେବେଲେ ତୁମେ ପରମେଶ୍ୱରକେ ବିଶ୍ୱାସ କରବ, ସେ ଅସାଧ୍ୟ ଜିନିଷ ସାଧ୍ୟ ହେବାକେ। ସମସ୍ୟା ଯେଡ଼େ ବଡ଼ ହେଇଥ ନିଜେ, ପରିସ୍ଥିତି ଯେଡ଼େ ବଡ଼ ହେଇଥ ନିଜେ, ନାଇଁ ବଲବାର ଜିନିଷ ତାଙ୍କର ବାଇବେଲରେ ନାଇଁ ନ। ଆଜ୍ ତୁମେ ଛୁଆ ଦିନୁ ଯେନ୍ ଡକ୍ଟର ପଢ଼ି କରି ଯେନ୍ ପ୍ରଫେସର ହେଇଛେ, ତାର୍ ଠାନ୍କେ ଯିବ, ସେ କହିଦେବା, ଇଟା ତ ମୋର୍ ଦ୍ୱାରା ନାଇଁ ହେଇପାରେ, କିଛି ଦିନର ଇ ମେହମାନ ହେ, ତୁମର ଲାଗିଲେ ସବକେ ଡାକି କରି ଦେଖେଇ ଦିଅ ବଲବା। କେନ୍ ବୈଦ ପାଖକେ ଯିବ ବେଲେ, ଏତ୍କି ମୋର୍ ଦ୍ୱାରା ଯାହା ଥିଲା ମୁଇଁ ଚେରି ମୂଲି ତ ଦେଲି, ଲେକିନ୍ ଉପରେ ଆଉ କାଁ କରମି? ଆଜ୍ ଯେନ୍ ପଇସା ତୁମେ ଇଏ କରସ, ସେ ସବୁ ପଇସା ବି ଖର୍ଚ୍ଚା କରିଦେବ, ଲେକିନ୍ କିଛି ନାଇଁ ହୁଏ। ଲେକିନ୍ ନାଇଁ ବଲବାର ଜିନିଷ ପରମେଶ୍ୱରଙ୍କର ବାଇବେଲରେ ନାଇଁ ନ। ଆଜ୍ ମନୁଷ୍ୟ ସେ ଆଶୀର୍ବାଦକେ ଏଥିର୍ ଲାଗି ପାଇ ନାଇଁ ପାରବାର୍, କାରଣ ସେ ଠିକ୍ ସେ ବିଶ୍ୱାସ ନାଇଁ କରିପାରବାର୍। ବାଇବେଲରେ ଅଛେ, ବିଶ୍ୱାସ ତୁମର ଧନ ହେ। ବୁଝିପାରୁଛ କି ନି? ଆଜ୍ ଜଗତରେ ଯେନ୍ ମନୁଷ ପାଖେ ଯେତେ ପଇସା ଅଛେ, ସେ ଧନୀ ବୋଲି ଗଣା ଯାଏସି, ହଁ କି ନି? ଯାହାଠାନେ ଯେତେ ପଇସା ଅଛେ, ତାକେ ସମ୍ମାନ ବି ଦେସନ୍, ତାକେ ବଡ଼ ପଦବୀ ବି ଦେସନ୍, ବା ତାକେ ଚେୟାର ବି ଦେସନ୍, ଆଉ ତାର ନାଁ ରହେସି। ଲେକିନ୍ ଆତ୍ମିକ କ୍ଷେତ୍ରରେ ଯିଏ ଯେତେ ବିଶ୍ୱାସ କରସି, ସେ ସେତେ ଧନୀ ହେ। ଏଥିର୍ ଲାଗି ବାଇବେଲ ଗୁଟେ କଥା କହୁଛେ କି ଜଗତରେ ଯେନ୍ଟା ଚୋର ନେଇଯିବେ, କୀଟ ସଢ଼ିଯିବା, ପୋକ ଖାଇଦେବା, ସେଥିର୍ ଧନକେ ତୁମେ ଚିନ୍ତା ନାଇଁ କର। ସ୍ୱର୍ଗରେ ଯେନ୍ ଧନ ତୁମର ଲାଗି ରଖା ହେଇଛେ, ସେଥି ଚିନ୍ତା କର। ଆଉ ସେଟା କେତେବେଲେ ପାଇବ? ବିଶ୍ୱାସରେ ପାଇବ। ଆଜ୍ ମଣିଷ ଆଇସିନେ ଯାଉଛେ ଚର୍ଚ୍ଚକେ, ଲେକିନ୍ ତାରପରେ ବି ତାର ଜୀବନରେ ଆଶୀର୍ବାଦ ଏଥିର୍ ଲାଗି ନାଇଁ ପାଇବାର୍, କାରଣ ସେ ପ୍ରଭୁଙ୍କୁ ଠିକ୍ ସେ ବିଶ୍ୱାସ ନାଇଁ କରବାର୍। ଆଉ ବିଶ୍ୱାସ ଏଥିର୍ ଲାଗି ନାଇଁ କରବାର୍, କାରଣ ସେ ତାର ଶରୀରକେ କଣ୍ଟ୍ରୋଲରେ ନାଇଁ ନ। 7 ବଜେ ପ୍ରାର୍ଥନା କରମି, 7 ବଜେ ସିରିଏଲ ଅଛେ, କେନ୍ଟା ଦେଖବୁ ଦେଖ, ଆଜ୍ ଲାଷ୍ଟ ଦିନ। ସେ ସିରିଏଲ ଦେଖବାର ଜରୁରୀ ହେ, ମାନେ କଣ୍ଟ୍ରୋଲ ନାଇଁ ନ। ଗୁଟେ ପାଷ୍ଟର ଡାକିଛେ, ପ୍ରାର୍ଥନା କରି ଯିମା, ଗୁଟେ ସାଙ୍ଗ ଡାକିଛେ, ଆଜ୍ ଭେଟ ହେମା। କଣ୍ଟ୍ରୋଲରେ ନାଇନ। ଫାଷ୍ଟିଂର ଦିନ ଷ୍ଟାର୍ଟ ହେଲାନ, ସେ ଆଡ଼େ ବିରିୟାନୀ ବନା ହେଇଛେ। ହାଲେଲୁୟା। କଣ୍ଟ୍ରୋଲରେ ନାଇନ। ତୁମର ବିଶ୍ୱାସ ତୁମର କଣ୍ଟ୍ରୋଲକେ ଆନି କରି ଆସି। ଆଜ୍ ବିଶ୍ୱାସ ନାଇନ ବୋଲି ଆଜ୍ ମଣିଷ ଆଜ୍ କଣ୍ଟ୍ରୋଲରେ ନାଇନ। ବିଶ୍ୱାସ ଭୟକେ ଦେଖାସି। ଯଦି ତୁମେ ବିଶ୍ୱାସ କରସ, ପ୍ରଭୁକେ ଭୟ ଦେଖା। ମୁଇଁ ମୋର୍ ସତ୍ କଥା କହୁଛେଁ, ମୋର୍ ଲାଇଫରେ ବହୁତଟେ ପାପ ଆଏସି, ପଇସାର ଆଡ଼ୁ, ବ୍ୟଭିଚାର ଆଡ଼ୁ, ଟୁକେଲ ଆଡ଼ୁ, ସବୁ ବାଟୁ ଯେତେବେଲେ ପାପ ଆଏସି, ସେତେବେଲେ ମୁଇଁ ସେ ଜିନିଷ୍ କରବାର ଆଗରୁ ମୁଇଁ ତୁମର ମାନଙ୍କର ମୁହଁକେ ପହଲା ଦେଖସି। ସତ୍ କହୁଛେଁ ମୁଇଁ। ମାନେ ମୁଇଁ ବି ଚାହତି ବେଲେ ପଇସା ଠଗି ପାରତି, ମୁଇଁ ବି ଚାହତି ବେଲେ ବ୍ୟଭିଚାର କରି ପାରତି, ମୁଇଁ ବି ଚାହତି ବେଲେ ଆଉ କିଛି କାଣା କରି ପାରତି, ଲେକିନ୍ ଯେତେବେଲେ ସେ ସବୁ କରବାର ଆଗରୁ ନେଇ କେଁ, ମୁଇଁ ସେ ତୁମର ମାନଙ୍କର ମୁହଁ ପହଲା ଦେଖସି। ଆର୍ ସେ ମୁହଁ କାଁ ବୋଲି ଦେଖସି ଜାନିଛ? ଇଠାନୁ ନାଇଁ ହେଲା ତ କେନ୍ ଠାନକେ ଯିମୁ ବୋଲିକି ଇ ଗୁଟେ ୱାର୍ଡ କହିକରି ମୋର୍ ସାମ୍ନାରୁ ଯାଏ ତ। ତାପରେ ମୁଇଁ ସେ ପାପକେ ବିଲକୁଲ ନାଇଁ କରେ। ହାଲେଲୁୟା। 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 ଆଜ୍ ମନୁଷ୍ୟ ତାର୍ କଣ୍ଟ୍ରୋଲରେ ନାଇନ। ଆଜ୍ ବାଇବେଲ କହୁଛେ, ସବକର ଠାନୁ ବଡ଼ ଶତ୍ରୁ ଶୟତାନ ନୁହେସେ। ଶୟତାନକେ ଜବ ତକ୍ ନାଇଁ ଡାକବ, ସେ ନାଇଁ ଆସିପାରେ। ବୁଝିପାରୁଛ କି ନାଇଁ? ସବକର ଠାନୁ ବଡ଼ ଶତ୍ରୁ ହଉଛେ ତୁମର ଶରୀର। ଯଦି ତୁମର ଶରୀରରେ ଇଏରେ ନାଇନ ନାଇଁ କେଁ, ତୁମେ କେଭେ ବି ବିଶ୍ୱାସରେ ନାଇଁ ଆସିପାର। ତୁମେ କେଭେ ବି ଆଶୀର୍ବାଦ ପାଇ ନା ପାର। ହାଲେଲୁୟା। ହାଲେଲୁୟା। ଆଉ ସେ କାଣା ଲେଖିଛେ? କଷ୍ଟ ଦେଇ, କଷ୍ଟ ଦେଇ ବଶରେ ଦାସ କରି ରଖୁଅଛି। ହାଲେଲୁୟା। କଷ୍ଟର ଅର୍ଥ କାଣା? ଦୁଃଖ ଦେଇକରି। ଆଉ ଦୁଃଖର ଅର୍ଥ କାଣା? ଅଗ୍ନି ଦେଇକରି। ବୁଝିପାରୁଛ କି ନି? ହାଲେଲୁୟା। ଆଉର୍ ଆମେ କେନ୍ସି ଦୁଃଖ ବା ଅଗ୍ନିର ରାସ୍ତାରେ ଯେତେବେଲେ ଗତି କରସୁଁ, ଶୁଣ, ଆମେ ଯେତେବେଲେ କେନ୍ସି ଦୁଃଖ ବା ଅଗ୍ନିର ରାସ୍ତାରେ ଗତି କରସୁଁ, ସେତେବେଲେ ଆମର୍ ନାଁ ଚେଞ୍ଜ ହେଇଯାଏସି, ସେତେବେଲେ ଆମର୍ ଭ୍ୟାଲୁ ଚେଞ୍ଜ ହେଇଯାଏସି, ଆଉ ସେତେବେଲେ ଆମର୍ ରୂପ ବି ଚେଞ୍ଜ ହେଇଯାଏସି। ବୁଝିପାରୁଛ କି ନି? ହାଲେଲୁୟା। ହାଲେଲୁୟା। ଆଜ୍ ବି ମନୁଷ୍ୟ ଚେଞ୍ଜ ହେବାର୍ ଲାଗି ଚାହେସନ୍, ଲେକିନ୍ ସେ ଅଗ୍ନିରେ ଜଲବାର୍ ନାଇଁ ଚାହନ୍। ହାଲେଲୁୟା। ହାଲେଲୁୟା। ଆଜ୍ ବି ମନୁଷ୍ୟ ବଡ଼ ପଦବୀରେ ଠିଆ ହେବାର୍ ଲାଗି ଚାହେସନ୍, ଲେକିନ୍ ସେମାନେ ମେହନତ କରି କରି ଆସବାର୍ ଲାଗି ପସନ୍ଦ ନାଇଁ କରନ୍। ଯଦି ଜଣେକେ ଇ ଜାଗାରେ ଦେଖଲେ ବେଲେ, ନାଇଁ, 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 ମତେ ବି ଚାନ୍ସ ମିଲତା, ମୁଇଁ ବି ଇଏ କରିଦେତି। ଭାଇ, ଇ ଜାଗାରେ ମୁଇଁ ଏନ୍ତା ଠିଆ ନାଇଁ, ଦରି ପିସାବ ସବୁ ସାଫ କରି କରି ମୁଇଁ ଏତ୍କି ଦୂର ହେଇଛେଁ। ଆଉ ତୁମେ ତ ଇଠାନେ ଆଉଛ, ଶୁଣୁଛ, ଖାଉଛ, ଥାଲି ବି ନାଇଁ ମାଜବାର ପଡୁଛ। ଦିନଟେ ଥିଲା ଯେ ଆମେ ଆମର୍ ଘରର୍ ଲୋକ୍ ଆମେ ମାଜିଥିଲୁ। ମାନେ ଏତ୍କି ଦୂର ଆସବାର ଆଗରୁ, ଶିଖରକେ ପହଞ୍ଚିବାର ଆଗରୁ ତଲୁ ଯେତେବେଲେ ଚାଲତେ ନାଇଁ ଆଇବ ନାଇଁ କେଁ, ତୁମେ କେଭେ ବି ଆସି ନାଇଁ ପାର। ହାଲେଲୁୟା। ହାଲେଲୁୟା। ମାନେ ଯେତେବେଲେ ଗୁଟେ ମନୁଷ୍ୟ ଅଗ୍ନି ଦେଇକରି ଯାଏସି ନାଇଁ କେଁ, ତାର୍ ରୂପ, ତାର୍ ନାଁ ଆଉ ତାର୍ ଭ୍ୟାଲୁ ବଦଲି ଯାଏସି। ହାଲେଲୁୟା। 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 ଯେତେବେଲେ ଆମେ ଚାଉଲକେ ଦେଖସୁଁ, ଚାଉଲ ସମସ୍ତେ ଜାନିଛନ୍, ଲେକିନ୍ ସେ ଯେତେବେଲେ ଗୁଟେ ଅଗ୍ନି ଦେଇକରି ଯାଏସି ନାଇଁ କେଁ, ତାର୍ ରୂପ ବଦଲି ଯାଏସି। କାଣା ହେଇଯାଏସି? ମୁରହି ହେଇଯାଏସି। ବୁଝିପାରୁଛ କି? ଯେତେବେଲେ ଆମେ ଇଟାକେ ଦେଖସୁଁ, ସେ ଗୁଟେ ମାଟିର୍ ଇଟା ଥିସି କଞ୍ଚାଟା, ସେ ଯେତେବେଲେ ବି ପାଏନ୍ ପାଇବା କି ଲୋକ୍ ବାଚକର୍ ଗୋଡ଼ ହାତ ପାଇବା ହେଲେ ଫାଟି ପାରେ। ଲେକିନ୍ ସେ ଯେତେବେଲେ ଅଗ୍ନି ବାଟୁ ଯାଏସି ନାଇଁ କେଁ, ସେ କାଣା ହେଇଯାଏସି? ପୁରା ହେଇକରି ମଜବୁତ ହେଇକରି ମାଠିଆ ହେଇଯାଏସି। ଯେତେବେଲେ ଆମେ ଚାଉଲକେ ଦେଖସୁଁ, ସେ ଯେତେବେଲେ ଅଗ୍ନି ବାଟୁ ଯାଏସି, ଗରମ ବାଟୁ ଯାଏସି ହେଲେ ସେ ଭାତ ହେଇଯାଏସି। ତାର୍ ରୂପ ବଦଲି ଯାଏସି, ତାର୍ ଭ୍ୟାଲୁ ବଦଲି। ଆଜ୍ ସମସ୍ତେ ଭାତ ହେବାର୍ ଲାଗି ଚାହୁଁଛୁଁ, ଲେକିନ୍ ଗରମ ପାନିରେ ଡକୁଥିବାର କାହାକେ ମନ ନାଇଁ। ସମସ୍ତେ ଆମୁ ତାଲି ପିଟି ଦେମୁ, ଭଲ୍ ହେଇଯିମୁ। ଭାଇ, ଇ ଜାଗାରେ ଅସମ୍ଭବ ଜିନିଷ ସମ୍ଭବ ହେବା, ଲେକିନ୍ ତାଲି ପିଟଲେ ନାଇଁ ହୁଏ। ଇ ଜାଗାରେ ଅସାଧ୍ୟ ଜିନିଷ ସାଧ୍ୟ ହେବା, ଲେକିନ୍ ତାଲି ପିଟଲେ ନାଇଁ ହୁଏ। ଇ ଜାଗାରେ ଯେନ୍ ଡକ୍ଟର ବି ମନା କରିଦେଇଛେ, ତୁମର ପରିବାରକେ, ତୁମର ସବୁ କିଛିରୁ ମନା କରିଦେଇଛେ, ଇ ଜାଗାରେ ତାଲି ପିଟଲେ କି ଆସଲେ ନାଇଁ ହୁଏ। କ୍ୟାମ୍ପ କେତେବେଲେ ହେବା? ସେ ଅଗ୍ନିରୁ ଆମକୁ ଯିବାକେ ପଡ଼ବା। Hallelujah. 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 ଆଜ୍ ବି ମନୁଷ୍ୟ ସେ ପ୍ରାଇଜ୍ ପାଇବାର୍ ଲାଗି ବହୁତ ପସନ୍ଦ, ଲେକିନ୍ ଦୌଡ଼ିବାର୍ ଲାଗି ପସନ୍ଦ କିଏ ପାରେ? ଯେତେବେଲେ ଜଣେ ପ୍ରାଇଜ୍ ପାଉଥିବା ନାଇଁ କେଁ, କାଶ ମୁଇଁ ବି ପାଇଯାତି। ଭାଇ, ତୁଇ ବି ଇତାର୍ ଠାନୁ ବି ବଡ଼ ପାଇବୁ, ଲେକିନ୍ ସେ ଯେନ୍ତା ସକାଲୁ ଯାଇକରି ଦୌଡ଼ୁଥିଲା, ମେହନତ କରବୁ ବେଲେ ପ୍ରଭୁ ତୁମକୁ ଏନ୍ତା ନାଇଁ ଡାକି। ମୁଇଁ ସଦାବେଲେ କହେସି, ମୋର୍ ମେତାର୍ କେଚଡ଼ା ଗୁଟେ ଯଦି ଏତ୍କି ଦୂର ଆନଲେ ବେଲେ ମୋର୍ ଠାନୁ ତ ତୁମେ ମାନେ ଭଲ୍, ତୁମକୁ ତ ଆଉ ଉପର୍ ନେବେ। ବୁଝିପାରୁଛ ତୁମେ? ଲେକିନ୍ ଇଠାନେ ଆସଲେ ନାଇଁ ହୁଏ, ତାଲି ପିଟଲେ ନାଇଁ ହୁଏ, ବିଶ୍ୱାସ କଲେ ଯାକ। ଯେନ୍ତା କି ଦୁନିଆର ଗୁଟେ ଲୋକଟେ ତାର୍ ପାଖେ ଯେତେବେଲେ ପଇସା ଥିସି, ସେ ଜାଣା ବି ଘିନି ପାରସି। ଏନ୍ତା ତୁମର ଠାନେ ଯଦି ବିଶ୍ୱାସ ଅଛେ ନାଇଁ କେଁ, ତୁମେ ଜାଣା ବି କରିପାର। କାରଣ ବାଇବେଲରେ ଲେଖା ହେଇଛେ, ବିଶ୍ୱାସୀ ପକ୍ଷରେ ସମସ୍ତ ବିଷୟ। ଅଧା ଲୋକ ଛାଡ଼ି କରି ବଲା ହେଇଛେ ଭାଇ, ଅଧା ନାଇଁ ପାରେ ବୋଲଛେ ଭାଇ, ତ କେନ୍ତା ନାଇଁ ହେବା? ବାଇବେଲ ଡୁପ୍ଲିକେଟ ହେଇଥିବା, ୟା ତ ଫିର ଆମର ପ୍ରଭୁ ଯୀଶୁ ବୁଢ଼ା ହେଇଯାଇଥିବେ ନ। ହେଁ? ତ ଫିର କେନ୍ତା ନାଇଁ ଆଶୀର୍ବାଦ ପାଇବାର ସେ? କାରଣ ସେ ବିଶ୍ୱାସ ଆମର ଠାନେ ନାଇଁ। Hallelujah. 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 ଆଉ କାଲି ଠାନୁ 40 ଦିନର ଉପବାସ ଷ୍ଟାର୍ଟ ହଉଛେ। ଆଉ ଯେନ୍ ମାନକୁ ପ୍ରଭୁ କହୁଛନ୍, ଯେନ୍ ମାନକୁ ପ୍ରଭୁ ତାଙ୍କର ହୃଦୟରେ କଥା କହୁଛନ୍, ସେମାନେ କାଲି ଠାନୁ ରହିପାରବେ। କିଏ 40 ଦିନ ରୁହ, କିଏ 20 ଦିନ ରୁହ, ଯିଏ ଯେତେ ଦିନ ପାରୁଛ ପ୍ରଭୁ ଇଏ କର। କାରଣ ଯେତେବେଲେ ଆମେ ପବିତ୍ର ବାଇବେଲକେ ଦେଖସୁଁ, ସେତେବେଲେ ଗୁଟେ ବିଷୟ ଲେଖା ହେଇଛେ, ସମସ୍ତ ବିଷୟରେ ଗୁଟେ ଗୁଟେ କାଣା ଥିସି? ସମୟ ଥିସି। ବୁଝିପାରୁଛ କି ନି? ଧ୍ୟାନ ସେ ଶୁନ। ସମସ୍ତ ବିଷୟରେ ଗୁଟେ ଗୁଟେ କାଣା ଥିସି? ହସବାର ଗୁଟେ ସମୟ ଥିସି ବେଲେ କାନ୍ଦବାର ବି ଗୁଟେ ସମୟ ଥିସି। ଚେତବାର ଗୁଟେ ସମୟ ଥିସି ବେଲେ ଶୁଇବାର ବି ଗୁଟେ, ଯିବାର ଗୁଟେ ସମୟ ଥିସି ବେଲେ ଆଇବାର ବି ଗୁଟେ ସମୟ ଥିସି। ହାଲେଲୁୟା। ହସବାର ଗୁଟେ ସମୟ ଥିସି ବେଲେ କାନ୍ଦବାର ବି ଗୁଟେ ସମୟ ଥିସି। ଏନ୍ତା ଖାଇବାର ବି ଗୁଟେ ସମୟ ଥିସି ବେଲେ ଉପବାସର ବି ଗୁଟେ ସମୟ ଥିସି। ଆଉ ସେହି ସମୟକେ ଲୋକମାନେ ବ୍ୟବହାର କରି କରି ସେ ତାର୍ ମନପସନ୍ଦ ଲୋକକୁ ଖୁଶ କରସନ୍, ହଁ କି ନି? ଯେତେବେଲେ ନିଜର ସ୍ତ୍ରୀର ହ୍ୟାପି ବର୍ଥଡେ ଆସି ବେଲେ ମୁଇଁ କେନ୍ତା ତାହାକେ ଖୁଶ କରମି, କେନ୍ ଫୁଲ୍ ଦେମି, କାଣା କରମି, କେନ୍ ଶାଢ଼ୀ ଦେମି ବୋଲିକରି ତାହାକେ ଯେନ୍ତା ଖୁଶ କରସନ୍। ଯେତେବେଲେ ଛୁଆର ବର୍ଥଡେ ଆସି, ମୋର୍ ଛୁଆକେ କେନ୍ତା କରି କରି ଖୁଶ କରମି, କାଣା ଘିନି କରି ଦେମି। ଯେତେବେଲେ ସ୍ୱାମୀର କିଛି ଆସି ବେଲେ କେନ୍ତା, ଇଟା ଇ ଯେନ୍ 40 ଦିନର ଫାଷ୍ଟିଂ, ଇଟା ପ୍ରଭୁଙ୍କର ଦିନ ଏ। ତୁମେ କେନ୍ତା ପ୍ରଭୁକେ ଖୁଶ କରବ, ତୁମର ଉପରେ ରହେଲା। Hallelujah. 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 ଆଉ ମୁଇଁ ବିଶ୍ୱାସ କରସି, ତୁମେ କେଭୁ କେନ୍ ଠାନେ କାଣା କରିଥିଲ ମୁଇଁ ନାଇଁ ଜାନି, ଲେକିନ୍ ଇ 40 ଦିନ କି ଇ ହପ୍ତେ, ଇ ଯେ ଇ ଉପବାସରେ ଯଦି ଆମର ଇ ମଣ୍ଡଳୀ ସାଙ୍ଗେ ଯୁଡ଼ି କରି ଉପବାସ ରହେବ, ତୁମର 40 ଦିନ ସରୁ ନାଇଁ ଥିବା ଆଉ ତୁମର ସାକ୍ଷ୍ୟ ତୁମର ସାଙ୍ଗେ ଥିବା। ଜୋର ସେ କୁହ ହାଲେଲୁୟା। କାରଣ ମୁଇଁ ଗ୍ୟାରେଣ୍ଟି ଦେସି ଇ ଜାଗାରେ, ମୋର୍ ପ୍ରଭୁ କେବେ ବି ମତେ ନାଇଁ ଠକନ୍। କେବଳ ତୁମର ବିଶ୍ୱାସ ମଜବୁତ ହେବା କଥା। ହାଲେଲୁୟା। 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 ଯେତେବେଲେ ହସବାର ଟାଇମ୍ ଆଏସି, ମଣିଷ ଭାବସି ମୁଇଁ କାହାକେ ହସାମି ଆଉ କେତେ ହସାମି। ଯେତେବେଲେ କାନ୍ଦବାର ଟାଇମ୍ ଆଏସି, ମଣିଷ ଇଟା ଭାବସି ମୁଇଁ କାହାକେ କନ୍ଦାମି ଆଉ କେତେ କନ୍ଦାମି। ଯେତେବେଲେ ମଣିଷ କହେବାର ଟାଇମ୍ ଆଏସି, ମୁଇଁ କାହାକେ କହେମି ଆଉ କେତେ କହେମି। ଏନ୍ତା ଯେତେବେଲେ ଉପବାସର ସମୟ ଆଏସି, ମୁଇଁ କାହାର ଲାଗି ରହେମି ଆଉ କେତେ ଦିନ ରହେମି। ତୁମେ ତୁମର ଚାହନେ ବାଲାକେ କେତେ ଖୁଶ କରବ, ତୁମର ଉପରେ ଅଛେ। ପଚର ପ୍ରଭୁକେ, ପ୍ରଭୁ, ମୁଇଁ 10 ବଜେ ଯାକ ରହେମି କେଁ? ପ୍ରଭୁ, ମୁଇଁ 12 ବଜେ ଯାକ ରହେମି କେଁ? ମୁଇଁ 2 ବଜେ ଯାକ ରହେମି କେଁ? କି ପ୍ରଭୁ, ମୁଇଁ ଦିନ ଗୁଟେ ରହେମି କେଁ? ଉପବାସ ଗୁଟେ ଏନ୍ତା ଜିନିଷ ଏ, ଯେନ୍ ପ୍ରଭୁଙ୍କର ଉପସ୍ଥିତିରେ ସେ ଆନିପାରସି। ଉପବାସ ଗୁଟେ ଏନ୍ତା ଜିନିଷ ଏ, ଯେନ୍ ତୁମର ଶରୀରକେ ବଶରେ ରଖିପାରସି। ଉପବାସ ଗୁଟେ ଏନ୍ତା ଜିନିଷ ଏ, ଯେନ୍ ତୁମକୁ ବିଶ୍ୱାସରେ ବଢ଼େଇ ପାରସି। ହାଲେଲୁୟା। ହାଲେଲୁୟା। ଏଥିର୍ ଲାଗି ତ ପ୍ରଭୁ ସଦାବେଲେ କହିଛନ୍, ବିଶ୍ରାମ ବାର ଦିନେ କିଏ ଖାଇକରି ନାଇଁ ଆବ। କାରଣ ଯେତେବେଲେ ପେଟେ ଖାଇଥିସନ୍ ନାଇଁ କେଁ, କଥା ଇଫାଲର କାମ ସେଫାଲୁ ପଲେଇ ଯାଏସି। ଆଉ ଯେତେବେଲେ ଉପବାସ ଥିବ ନାଇଁ କେଁ, ତୁମର ମନେ ଗୁଟେ ଚିନ୍ତା ଥିବା ଯେ ନାଇଁ, ମୁଇଁ ଯେନ୍ ବିଷୟ ଲାଗି ମୁଇଁ ଉପବାସ କରିଛେଁ, ମୁଇଁ ସେଥିର୍ ଲାଗି ଫେଲୁଅର ନାଇଁ ହୁଏ। ହାଲେଲୁୟା। ହାଲେଲୁୟା। ଆଜ୍ ମନୁଷ୍ୟର ପରମେଶ୍ୱରଙ୍କର ଉପରେ ବିଶ୍ୱାସ ନାଇଁ ନ ବୋଲି ତାଙ୍କର ଆଜ୍ଞାକେ ପାଲନ ନାଇଁ କରବାର୍। ଯେନ୍ତା ବାଇବେଲରେ ଲେଖା ହେଇଛେ, ଗୁଟେ ବାପା ତାର ପୁଅକେ କହେଲା, "ଯା ତ ବାବୁ, ପାଏନ୍ ଧରେଇ ଆଇବୁ।" ଲେକିନ୍ ସେ କାଁ ବଏଲା? "ହଁ, ଯାଉଛେଁ" ବଏଲା। ଗଲା ଭାଇ? ନାଇଁ ଯେ, କାଁ ହେଲା ଯେ? ତାର ବାପାର ଉପରେ ତାର ବିଶ୍ୱାସ ନାଇଁ ନ। ଲେକିନ୍ ଆଉ ଗୁଟେ, ହଁ, ସଦାବେଲେ ଖାଲି ମତେ କହେସୁ ବୋ, ବଏଲା, ଆଉ କଲେ କଲେ ଯାଇକରି କାଁ କହେଲା? ପାଏନ୍ ଧରେଇ କରି ପଲେଇ ଆଇଲା। ତ ବିଶ୍ୱାସ କାହାର ଅଛେ? ଯେ ପାଏନ୍ ଧରେଇ ଗଲା ତାର ଅଛେ କି ଯେ ନାଇଁ ଧରେଇ ଗଲା ତାର ଅଛେ? ତ ତୁମେ ଯଦି ଯେତେବେଲେ ପରମେଶ୍ୱରଙ୍କର ଆଜ୍ଞା ମାନବ ବଏଲେ ଯାଇ ତୁମେ ବିଶ୍ୱାସୀ ହୁଅ। ବୁଝଛ କି ନି? ମାନେ ଆଜ୍ଞା ପାଲନ ବିନା ତୁମେ କେବେ ବି କହି ନା ପାର ମୁଇଁ ବିଶ୍ୱାସୀ ହେଁ ବୋଲି କରି। ହାଲେଲୁୟା। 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 ଯେତେବେଲେ ଆମେ ଉପବାସ ବାରେରେ ଦେଖସୁଁ, କିଛି ଲୋକ୍ ପ୍ରଭୁଙ୍କର ପାଖକେ ଆସିକରି ଗୁଟେ କଥା କହୁଛନ୍। କାଁ ବଏଲେ ଜାନିଛ କି ନି? ଶାସ୍ତ୍ରୀ ଓ ଫାରୂଶୀମାନେ ତ ଉପବାସ କରୁଛନ୍, ଯୋହନଙ୍କର ଶିଷ୍ୟମାନେ ତ ଉପବାସ କରୁଛନ୍, ଲେକିନ୍ ତୁମେ ଯେନ୍ 12ଟାକେ ବାଛିଛ, ସେମାନେ କେନ୍ତା ଉପବାସ ନାଇଁ କରବାର୍? ବାହାର କର ପଦଟେ, ମାଥିଉ 9ର 15। ପ୍ରଭୁ ଯୀଶୁଙ୍କୁ କିଛି ଲୋକ୍ ଆସିକରି କହେଲେ, କାଁ ବଏଲେ ଜାନିଛ କି ନି? ହାଲେଲୁୟା। ପ୍ରଭୁ ଯୀଶୁଙ୍କୁ କିଛି ଲୋକ୍ ଆସିକରି କହେଲେ, ଶୁନ ତ, ତୁମେ ତ ନିଜକେ ନିଜ୍ ପ୍ରଭୁ ହେ ବୋଲୁଛ, ଲେକିନ୍ ଶାସ୍ତ୍ରୀ ଫାରୂଶୀମାନେ ତ ଉପବାସ କରୁଛନ୍, ଯୋହନ ଯେନ୍ ତୁମର ଆଗରୁ ଆସିଛେ, ସେ ବି ତ ଉପବାସ କରୁଛେ, ଲେକିନ୍ ତୁମେ ଆଉ ତୁମର ସନ୍ତାନମାନେ କେନ୍ତା ଉପବାସ ନାଇଁ କରବା, ତୁମର ଶିଷ୍ୟମାନେ କେନ୍ତା ଉପବାସ ନାଇଁ କରବା? ତ ପ୍ରଭୁ ସେମାନଙ୍କୁ ଗୁଟେ କଥା କହେଲେ। କାଏଁ କଥା କହେଲେ? ଯୀଶୁ ସେମାନଙ୍କୁ କହିଲେ, କିଏ କହେଲେ? ଯୀଶୁ। ମନୁଷ କହେଲେ ଭାଇ? ବର ଯେ ପର୍ଯ୍ୟନ୍ତ, ହଁ, ବରଯାତ୍ରୀମାନଙ୍କ ସହିତ ଥାଆନ୍ତି, ସେ ପର୍ଯ୍ୟନ୍ତ ସେମାନେ କି ଶୋକ କରିପାରନ୍ତି? କିନ୍ତୁ ସମୟ ଆସିବ, ଯେତେବେଳେ ସେମାନଙ୍କଠାରୁ ବରଙ୍କୁ କାଢ଼ି ନିଆଯିବ, ଆଉ ସେତେବେଳେ ସେମାନେ ଉପବାସ କରିବେ। ହାଲେଲୁୟା। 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 ତ ଇଠାନେ ଲେଖା ହେଇଛେ, ମାନେ ବରପିଲା ଯେତେବେଲେ ତୁମର ସାଙ୍ଗେ ଥିବା, ସେ ଟୁକଲର ବୁଆର ଲାଗି ଫେର୍ ଯଦି ଲଡୁ ନଉଥିବେ ବଏଲେ, ଆନ ଇବାଲ ଆନ ତ ବଏଲେ ସେ ଆରାମ ସେ ଆନି କରିଦେବେ। ହଁ କି ନି? ଯାହାର ଘରକେ ତୁମେ ବରତିଆ ଯାଇଛ, ଯେନ୍ ଟୁକେଲକେ ବିହା ହଉଛ, ଆଉ ସେ ଟୁକଲର ବୁଆର ଲାଗି ବି ଯଦି ତୁମେ ରସଗୁଲା ନିଆ ହଉଛେ, ମିଠା ନିଆ ହଉଛେ କି ପାଏନ୍ ଗିଲାସେ ନିଆ ହଉଛେ, ଆଉ ବରପିଲା ଯଦି କହିଦେଲା, "ଏ ବାବୁ, ଇ ପାଏନ୍ ଆନ ତ, ଇତାକେ ଦେ ତ", ନାଇଁ ବୋଲବେ ଭାଇ? ହାଲେଲୁୟା। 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 ମାନେ ପରମେଶ୍ୱର ଗୁଟେ କଥା କହେଲେ, ବରପିଲା ଯେତେବେଲେ ସାଙ୍ଗେ ଅଛେ, ଖାଇବାର ପିଇବାର ଅଭାବ ନାଇଁ। ବୁଝଛ କି ନି? ଦେଖବ ତ ଯେତେବେଲେ ବିହାଘର ଯିବ ନାଇଁ କେଁ, ଅଧା ଲୋକ୍ ଥିସନ୍, "ନାଇଁ ୟାର, ମୁଇଁ ତୋର ସାଙ୍ଗେ ଏଇଟା ଆମେ ପଛେ ଖାମା ନ ଏକେ ସାଙ୍ଗେ।" କାଁ ହେଲା ଯେ ବରପିଲାର ସାଙ୍ଗେ ଖାସନ୍ ଜାନିଛ କି ନି? ସେଠାନେ ବାରହନ୍ ନାଇଁ, ସେଠାନେ କାଣା କରସନ୍? ବାଲ୍ଟିନ୍ ହିଁ ଥୁଇ ଦେସନ୍। ବୁଝିପାରୁଛ କି ନି? ବରପିଲାର ଆଗରେ ବାଢ଼ି କରି ନାଇଁ ଦିଅନ୍, ଦେମି କେଁ, ଆଉ ଟିକେ ନେବ କେଁ, ସେଠାନେ ସବୁ ବାଲ୍ଟିନ୍‌କେ ଥୁଇ ଦେବେ। ତ ପ୍ରଭୁ ଯୀଶୁ ଗୁଟେ କଥା କହୁଛନ୍, ବରପିଲା ଯେତେବେଲେ ତୁମର ସାଙ୍ଗେ ଅଛେ, ଖାଇବାର ଅଭାବ ନାଇଁ। ତାର ଅର୍ଥ ଆତ୍ମିକ ବିଷୟରେ ଯେତେବେଲେ ଦେଖିବ, ଖାଇବାର ପିଇବାର ଅର୍ଥ ବଏଲେ ଶାନ୍ତି, ଆନନ୍ଦ, ଖୁସି ଆଉ ଉନ୍ନତି। ଯେତେବେଲେ ତୁମେ ବରପିଲାର ସାଙ୍ଗେ ଥିବ, ଯେତେବେଲେ ତୁମେ ପ୍ରଭୁଙ୍କର ସାଙ୍ଗେ ଥିବ, ତୁମକୁ ଶାନ୍ତି, ଆନନ୍ଦ, ଖୁସି ଆଉ ଉନ୍ନତିର ଅଭାବ ନାଇଁ। ବୁଝିପାରୁଛ କି ନାଇଁ? ଯେତେବେଲେ 12 ଜଣ ଶିଷ୍ୟ ଥିଲେ, ଯେତେବେଲେ ପ୍ରଭୁଙ୍କର ସାଙ୍ଗେ ଚାଲୁଥିଲେ, ପ୍ରଭୁଙ୍କର ଯେତେ ମାନୁଥିଲେ, ସେମାନଙ୍କୁ ବି ସେତେ ମାନୁଥିଲେ। ପ୍ରଭୁଙ୍କୁ ଯେନ୍ଟା ଖାଇବାର୍‌କେ ଦଉଥିଲେ, ସେଟା ବି ଖାଇବାର୍‌କେ ଦଉଥିଲେ। ପ୍ରଭୁଙ୍କୁ ଯେନ୍ ଜାଗାରେ ବସ ବୋଲୁଥିଲେ, ସେ ଜାଗାରେ ସେମାନଙ୍କୁ ବି ବସଉଥିଲେ, କାରଣ ବରପିଲା ସେତେବେଲେ ସାଙ୍ଗେ ଥିଲା। ହାଲେଲୁୟା। ଆଉ ଯେତେବେଲେ ଉପବାସ କରବେ, ଲେକିନ୍ କେତେବେଲେ? ଯେତେବେଲେ ବରପିଲା ତାକର୍ ଠାନୁ ପଲେଇ ଯିବା। ବର୍ତ୍ତମାନ ଇହାଦେ ବରପିଲା ଆମର୍ ସାଙ୍ଗେ ନାଇଁ ନ। ବୁଝିପାରୁଛ କି ନାଇଁ? ବରପିଲା ନାଇଁ ନ ବୋଲି ଆଜ୍ ଗୁଟେ ବିଶ୍ୱାସୀ ଜୀବନରେ ଖାଇବାର ପିଇବାର ଅସୁବିଧା ଅଛେ। ଖାଇବାର ପିଇବାର ଅର୍ଥ ବରପିଲା ପ୍ରଭୁଙ୍କ ଠାନେ ନାଇଁ ନ ବୋଲି ଆଜ୍ ଗୁଟେ ବିଶ୍ୱାସୀ ପାଖେ ଦୁଃଖ, ସମସ୍ୟା, ଅଭାବ, ଚିନ୍ତା, ରୋଗ ଅଛେ। ହାଲେଲୁୟା। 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 ଆଉ ଇ ସବୁ ଗୁଟେ ବିଶ୍ୱାସୀ ଜୀବନରେ ସେତେବେଲେ ଦେଖାଯାଏସି, ଯେତେବେଲେ ସେ ପ୍ରଭୁଙ୍କ ଠାନୁ ଦୂର ଥିସି। ବୁଝିପାରୁଛ କି ନାଇଁ? ବାଇବେଲ ସ୍ପଷ୍ଟ ରୂପେ କହିଛେ, ଯେତେବେଲେ ଜଣେ ବଡ଼ପିଲାର ସାଙ୍ଗେ ଥିସି, ସେ କେବେ ବି ଖାଇବାର ପିଇବାରର କମି ନାଇଁ ଥାଏ। ହାଲେଲୁୟା। ତ ତାର ଅର୍ଥ ତୁମେ ଯେତେବେଲେ ପ୍ରଭୁଙ୍କର ସାଙ୍ଗେ ଥିବ, ତୁମର ଶାନ୍ତି, ଆନନ୍ଦ, ଉନ୍ନତି, ଖୁସିର ଅଭାବ ନାଇଁ ଥାଏ। ଆଉ ଯଦି ତୁମର ଜୀବନରେ ଯଦି ଦୁଃଖ ଅଛେ, ସମସ୍ୟା ଅଛେ, ପରିସ୍ଥିତି ଅଛେ, କଲହ ଅଛେ, ଜାନବ ଯେ ତୁମେ ବଡ଼ପିଲା ଠାନୁ କାଣା ହେଇଯାଇଛ? ହାଲେଲୁୟା। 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 ଆଉ ପ୍ରଭୁ ସାଙ୍ଗେ ଥିଲେ କିଛି ଅଭାବ ନାଇଁ ଥାଏ। ପ୍ରଭୁ ସାଙ୍ଗେ ଥିଲେ ଶାନ୍ତିର ଅଭାବ ନାଇଁ ଥାଏ। ପ୍ରଭୁ ସାଙ୍ଗେ ଥିଲେ ଆନନ୍ଦର ଅଭାବ ନାଇଁ ଥାଏ। ପ୍ରଭୁ ସାଙ୍ଗେ ଥିଲେ କେବେ ବି ଉନ୍ନତିର ଅଭାବ ନାଇଁ ଥାଏ। ବଡ଼ପିଲା ଯେତେବେଲେ ସାଙ୍ଗେ ଥିଲେ, ତୁନ୍ ଟିକେ ଅଛେ ବୋଲି କରି ନାଇଁ କହନ୍। ଭଲେ ହିଁ ଘରର ଲୋକ ନାଇଁ ଖାଇବେ, ଲେକିନ୍ ତୁମକୁ ଦେବେ। ବଡ଼ପିଲା ସାଙ୍ଗେ ଥିଲେ ତୁମକୁ ନାଇଁ ବୋଲି କରି କେଭେ ନାଇଁ କହନ୍। ଆଜ୍ ଯଦି ତୁମେ ପ୍ରଭୁଙ୍କର ସାଙ୍ଗେ ଅଛ ବେଲେ ତୁମର କେଭେ ବି ଦୁଃଖ, ସମସ୍ୟା, ତକଲିଫର ଭାବି ବି ନାଇଁ ପାର। ଯଦି ତୁମେ ପ୍ରଭୁଙ୍କର ସାଙ୍ଗେ ଅଛ ବେଲେ ଆନନ୍ଦ, ଖୁସି, ଉନ୍ନତିର ଅଭାବ ନାଇଁ ଥାଏ। ଆଜ୍ ଯଦି ଜଣେକର ଜୀବନରେ ଯଦି ଦୁଃଖ, ତକଲିଫ, ସମସ୍ୟା ଆଉ ରୋଗ ଅଛେ, ଯେତେବେଲେ ଗୁଟେ ମନୁଷ୍ୟ ପ୍ରଭୁଙ୍କ ଠାନୁ ଦୂର ଥିସି, ବେଲେ ସେ କାହାର ପାଖେ ଥିସି? ଯଦି ତୁମେ ବଡ଼ପିଲାର ପାଖେ ନାଇନ ବେଲେ କାହାର ପାଖେ ଅଛ? ବରାତି ମାନଙ୍କର ପାଖେ ଅଛ, ସେ ଯେନ୍ ମାନେ ତୁମର ସାଙ୍ଗେ ଅଛନ୍। ଆଜ୍ ଯଦି ଗୁଟେ ବିଶ୍ୱାସୀ ପ୍ରଭୁଙ୍କର ପାଖେ ନାଇନ ବେଲେ ଜଗତରେ ଯିଏ ଅଛେ ତାର ପାଖେ ଥିବା। ଜଗତରେ କିଏ ଅଛେ? ଶୟତାନ ଅଛେ। ବୁଝିପାରୁଛ କି ନାଇଁ? ଆଉ ଯେତେବେଲେ ଜଣେ ଶୟତାନର ପାଖେ ଥିବା, ତାର ପାଖେ ଦୁଃଖ, ତକଲିଫ, ସମସ୍ୟା, ରୋଗ, ପରିସ୍ଥିତି, ତାର ବି ଅଭାବ ନାଇଁ ଥାଏ। ଦୁଃଖ ଉପରେ ଦୁଃଖ, ସମସ୍ୟା ଉପରେ ସମସ୍ୟା। ଭାବୁଥିବ ଇ ଡକ୍ଟରକେ ଦେଖାଲେ ବେମାର ଛାଡ଼ି ଯିବା, ସେ ଡକ୍ଟର ଠାନୁ ଆଇବ କି ଅଧା ଠିକ ମେଡିସିନ ସରବା, ଫେର୍ ବଢ଼ିଯିବା। ଭାବୁଥିବ ଇ ଥର ମୋର୍ ଛୁଆ ସୁଧରି ଯିବା, ସୁଧରେ ସୁଧରା କରି ଭାବବ ଯେ ନାଇଁ, ହଁ, ସୁଧରି ଗଲା କାଁ ହେଲେ। ହାଲେଲୁୟା। ହାଲେଲୁୟା। ନାଇଁ, ଭାବୁଥିବ ଇ ଥର ମୋର୍ ସ୍ତ୍ରୀ ସୁଧରି ଯିବା, ଇ ଥର ମୋର୍ ସ୍ୱାମୀ ସୁଧରି ଯିବା, ଇ ଥର ଆମର୍ ଘରେ ଶାନ୍ତିରେ ରହେମୁ। କେଭେ ବି ତୁମର ରୋଗ, ତୁମର ସମସ୍ୟା, ତୁମର ପରିସ୍ଥିତି କେନ୍ସି ଡଁରିଆ କି ତାବିଜ କି ମେଡିସିନରେ ନାଇଁ ଯାଏ। ବୁଝିପାରୁଛ କି ନାଇଁ? ହୋଇପାରେ ମନୁଷ୍ୟର ଦୃଷ୍ଟିରେ ଏଇଟା ଗୁଟେ ରୋଗ ହୋଇପାରେ, ଏଇଟା ମନୁଷ୍ୟର ଦୃଷ୍ଟିରେ ତୁମର ଘରେ ମାମଲା ହୋଇଛେ, ମନୁଷ୍ୟର ଦୃଷ୍ଟିରେ ତୁମର ବିହା ନାଇଁ ହେବାର, ମନୁଷ୍ୟର ଦୃଷ୍ଟିରେ ତୁମର ଘରେ ଗରିବ ଅଛ, ମନୁଷ୍ୟର ଦୃଷ୍ଟିରେ ତୁମର ବେମାର ନାଇଁ ଛାଡ଼ବାର, ଲେକିନ୍ ପ୍ରକୃତରେ ଇମାନକୁ କେନ୍ସି ମେଡିସିନ, ଡଁରିଆ କି ତାବିଜରେ ନାଇଁ ଯାନ୍। ଇମାନେ କାଏଁଥି ଯିବେ? ପଢ଼ ତ ମାର୍କ 9ର 29। କାରଣ ସେ ଦିନର ବାକ୍ୟରେ ଥିଲା, ସେମାନେ ଗୁଟେ ଗୁଟେ କାଣା ଅନ୍? ସ୍ପିରିଟ ଅନ୍। ସେମାନେ ଗୁଟେ ଗୁଟେ ଶୟତାନ ଅନ୍। ଆଉ ସେମାନେ କେନ୍ସି ତାବିଜ ଆଉ କେନ୍ସି ଡଁରିଆ ଆଉ କେନ୍ସି ମେଡିସିନରେ ନାଇଁ ଯାଏ। କାଏଁଥି ଯିବେ? ମାର୍କ 9ର 29। ସେ ସେମାନଙ୍କୁ କହିଲେ, ସେ ସେମାନଙ୍କୁ କେବଳ ତୁମକୁ ବିଶ୍ୱାସ ଭଲ୍ କରବା। ଆଉ କାହାର ଉପରେ? ପ୍ରଭୁଙ୍କର ବାକ୍ୟ ଉପରେ। ହାଲେଲୁୟା। ଆଜ୍ ଆଉଛ, ତାଲି ପିଟୁଛ, ଖାଉଛ, ପିଉଛ, ମସ୍ତ ଯାଉଛ, ଲେକିନ୍ ବିଶ୍ୱାସ ନାଇଁ ଥିବାର ଯୋଗୁ ଆଜ୍ ତୁମେ ଆଶୀର୍ବାଦକେ ପାଇ ନାଇଁ ପାରବା। ଇଟା କେନ୍ସି ଡଁରିଆରେ ନାଇଁ ଯାଏ, ଇଟା କେନ୍ସି ତାବିଜରେ ନାଇଁ ଯାଏ। ଇ ତୁମର ସମସ୍ୟା, ତୁମର ପରିସ୍ଥିତି, ତୁମର ରୋଗ କାଏଁଥି ଯିବା? ପ୍ରାର୍ଥନା ଓ ଉପବାସ। ହାଲେଲୁୟା। ମେଡିସିନ ସାଙ୍ଗେ ପାଏନ୍ ଯେନ୍ତା ନିହାତି ଦରକାର। ଆଜ୍ ତକ୍ କିଏ ଖାଲି ମେଡିସିନ ଖାଇ ପାରଲା ନ? ନାଇଁ ପାରେ। କାରଣ ମେଡିସିନ ସାଙ୍ଗେ ପାଏନ୍ ନିହାତି ଦରକାର ହେ। ହାଲେଲୁୟା। ମଦ ପାଲକର ବିନା ପାଏନ୍ ନଶେ ପିଏ ଦେସନ୍ ଲୋକମାନେ, ଲେକିନ୍ ମେଡିସିନକେ ବିନା ପାନି ନାଇଁ ଖାଇ ପାରନ୍। ମେଡିସିନ ସାଙ୍ଗେ ଯେନ୍ତା ପାଏନ୍ ନିହାତି ଦରକାର ହେ, ଏନ୍ତା ଉପବାସ ସାଙ୍ଗେ ପ୍ରାର୍ଥନା ନିହାତି ଦରକାର। ହାଲେଲୁୟା। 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 ତ ଇହାଦେ ଆମେ ଦେଖମା ଉପବାସ କାଣା ହେ ଆଉ ସେଟା କେନ୍ତା କର୍ମା। ଆଜ୍ ମନୁଷ୍ୟ ଉପବାସ କେନ୍ତା କରସନ୍ ନୁହେଁ ଜାନନ୍ତା। ଆଜ୍ ମନୁଷ୍ୟ ମେହନତ କରସି, ଲେକିନ୍ ଫଲ୍ ନାଇଁ ପାଇ ପାରେ, କାରଣ ସେ କେନ୍ତା କରବାର ଅଛେ ସେ ଜିନିଷକେ ନୁହେଁ ଜାନନ୍ତା। ହାଲେଲୁୟା। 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 ମାନେ ଉପବାସର ଅର୍ଥ କାଣା? ଉପବାସର ଅର୍ଥ ଉପରେ ବାସ କରବାରଟା। ବୁଝିପାରୁଛ କି ନି? ବୁଝିପାରୁଛ କି ନି? ଉପବାସର ଅର୍ଥ କାଣା? ଉପରେ ବାସ କରବାର କଥା। ଯେନ୍ ଦିନେ ତୁମେ ଉପବାସ କରବ, ଯେନ୍ ଦିନେ ତୁମେ ଫାଷ୍ଟିଂ ରହେବ, ଇ ଦୁନିଆର କେନ୍ସି ଲେନଦେନ ସାଙ୍ଗେ ତୁମର କଣ୍ଟାକ୍ଟ ନାଇଁ ଥିବାର କଥା। ତୁମେ ଇ ପୃଥିବୀରୁ କାଣା ଥିବ? ଟିକେ ଉପରେ ଥିବ। ମୋବାଇଲ କଟ୍, ଟିଭି କଟ୍, ଇପାଲ ସେପାଲ ଝାକା ପାକା କଟ୍, ଚାଟିଂ ଫାଟିଂ କଟ୍। ଆଜ୍ ମଣିଷ ଉପବାସ ରହୁଛେ, ଲେକିନ୍ ସେ ଜଗତରେ ଘାଟି ସାନି ହଉଛେ। ଆଜ୍ ମଣିଷ କେନ୍ତା ଉପବାସ କରମି ସେଟା ନୁହେଁ ଜାନେ ତାଏ। ହାଲେଲୁୟା। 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 ଉପବାସ କର୍ମା କେନ୍ତା? ହଁ କି ନି? ଉପବାସ ନାଇଁ ଜାନମା ବୋଇଲେ କର୍ମା କେନ୍ତା? ଖାଲି ପେଟେ ରହିଗଲେ ଥୋଡ଼େ ନା ହେସି। ଆଜ୍ ଯଦି ତୁମେ ଉପବାସ କରୁଛ, ଭୁକେ ରହୁଛ, ଆଉ ଯଦି ଠିକ୍ ସେ ନାଇଁ ଜାନି ବୋଇଲେ ସେଟା ତୁମର ଲାଗି ଉପବାସ ନୁହେଁ, ସେ ଫାଷ୍ଟିଂ ନୁହେଁ, ସେଟା ତୁମର ଲାଗି କାଣା ହେବା? ଡାଏଟିଂ ହେଇଯିବା। ସେଠି ତୁମର ଶତ୍ରୁ ନାଇଁ ଶୁଖେ, ସେଠି ତୁମେ ଶୁଖିଯିବ। ତୁମର କିଛି ଲାଭ ନାଇଁ ଯେ, ଆଉ ଟିକେ ଇଏ ହେଇଯିବ। ତ ଉପବାସ କର୍ମା କେନ୍ତା? ମାଥିଉ 6ର 16କେ ଟିକେ ବାହାର କର। ଉପବାସ କରିବା ସମୟରେ ହଁ, ଧ୍ୟାନ ସେ ଶୁନ। କପଟୀମାନଙ୍କ ପରି ବିଷଣ୍ଣ ବଦନ ହୁଅ ନାହିଁ, କାରଣ ସେମାନେ ଉପବାସ କରୁଅଛନ୍ତି ବୋଲି ଲୋକମାନଙ୍କ ଆଗରେ ଦେଖାଇବା ପାଇଁ ଆପଣା ଆପଣା ମୁଖ ମଲିନ କରନ୍ତି। ମୁଁ ତୁମମାନଙ୍କୁ ମୁଁ ତୁମମାନଙ୍କୁ ସତ୍ୟ କହୁଅଛି, ସେମାନେ ଆପଣା ଆପଣା ପୁରସ୍କାର ପାଇଅଛନ୍ତି। ହାଲେଲୁୟା। ହାଲେଲୁୟା। ମାନେ ଉପବାସ କଲା ବେଲେ କପଟୀମାନଙ୍କର ମେତାନ ନାଇଁ ହୁଅ। ତାର ଅର୍ଥ ଲୋକକୁ ଦେଖ ନାଇଁ ଭାଇ, ତୁମେ ଉପବାସ କରୁଛୁ ବୋଲି। ଯାଉ ତ ସେଠାନକେ ଟିକେ ଯିମା ବୋଲେ, ଓ ଆଜ୍ ନାଇଁ ପାରେ ବୋ। କାଁ ହେଲା ଯେ ନାଇଁ ପାରୁ? ନାଇଁ ବୋ, ଫାଷ୍ଟିଂ ଅଛେ ବୋ। ଇଟା ଫାଷ୍ଟିଂ ଦିନ ଚାଲୁଛେ କି ନାଇଁ? ହାଲେଲୁୟା। ହାଲେଲୁୟା। ଆନ ତ ରେ ବାବୁ, ସେଟା ଟିକେ ଉଠେଇ ଆନ ତ ରେ। ନାଇଁ ଗୋ, ନାଇଁ ପାରେ, ତାକତ ନାଇଁ ନ, ଉପବାସ କରୁଛେଁ। ସେ ପ୍ରଭୁ ଜାନିଥାଉନ୍ କି ନାଇଁ ଜାନିଥାଉନ୍, ଆଖର ପାଖର ମଣ୍ଡଳୀ ବାଲେ ଜାନିଥାଉନ୍ ଯେ ମୁଇଁ ଉପବାସ କରୁଛେଁ ବୋଲି। ବୁଝଛ କି ନି? ସେମାନେ କହେବେ ନ ତାପରେ, ଆଜ୍ଞା, ସେ ଯେନ୍ତା ଉପବାସ କରୁଛେ, ମତେ ବି ବୋଇଲେ, ପ୍ରଭୁ ତୁମକୁ ଦେଖି ନାଇଁ ପାରନ୍ କାହେଲେ, ତାକର ଥ୍ରୁରୁ ଜାନବେ କାହେଲେ। ମାନେ କପଟୀମାନଙ୍କର ମେତାନ ନାଇଁ ହୁଅ, ତୁମର ମୁହଁକେ ମଇଲା ନାଇଁ କର। ଯେନ୍ ପରମେଶ୍ୱର ତୁମକୁ ଗୁପ୍ତରେ ଦେବେ, ସେ ପରମେଶ୍ୱର ତୁମକୁ ଗୁପ୍ତରେ ଦେଖୁଛନ୍ତି। ଆଉ ଯେନ୍ ପରମେଶ୍ୱରକେ ମାନେ ଗୁପ୍ତରେ କାହାକେ ଦେଖସନ୍? ଯେ କି ନିଜର ପ୍ରିୟ ଥିସି, ଯେ କି ନିଜର ଘନିଷ୍ଠ ଥିସି, ଯେ କି ନିଜର ହୃଦୟର କରିବ ଥିସି, ତାହାକେ ଆମେ ଗୁପ୍ତରେ ଦେଖୁଁ। ଆଜ୍ ପରମେଶ୍ୱର ତୁମକୁ ପ୍ରେମ କରସନ୍, ଲେକିନ୍ ତୁମର ପ୍ରେମ କାଣା ଗୁପ୍ତରେ ଅଛେ କେଁ? ଆଜ୍ ତ ତୁମେ ପ୍ରକାଶ କରି ଦଉଛ। ହାଲେଲୁୟା। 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 ଉପବାସ ଥିବ, ବୁଝଛ କି ନାଇଁ? ଆଜ୍ ମୁଇଁ ଉପବାସ ଅଛେଁ, ମତେ ଉଠାବ ନାଇଁ। କେତେ ବେଲେ ଯାକ ରହୁଛୁ? ନାଇଁ, 2 ବଜେ ଯାଏ। ଶୁଇବା ଯେନ୍, ଶୁଇବା ଯେନ୍, ଶୁଇବା ଯେନ୍, ଶୁଇବା ଯେନ୍, 2 ବାଜବା କି ତାପରେ ଆଁଖ୍ ରେତି ରେତି ବାହାରବା। ଆଉ ଠିକ୍ 2କେ 5 ମିନିଟ୍ ଥିବା, ହେ ପ୍ରଭୁ, ଆଜି ଉପବାସକେ ତୁମେ ସାହାଯ୍ୟ କଲ, ଧନ୍ୟବାଦ ତୁମକୁ। କାମ ଦେବା ମେ? ହାଲେଲୁୟା। ଉପବାସ ଥିବା, ଯାଇକରି ଟିଭି ଦେଖବା। ଟିଭି କାଏଁ ଦେଖୁଛୁ? ନାଇଁ, ଟିଭି ଦେଖଲେ ଭୋକ୍ ନାଇଁ ଲାଗେ। ଭୋକ୍ ଲାଗ୍ସି ବୋଇଲେ ଖାଇ ପକା ହେଲେ। ଉପବାସରେ ଥିବା, ସେ ଯାଇକରି ବାହାରେ ବୁଲୁଥିବା ବାଇକରେ। ନାଇଁ, ବାହାରେ ବୁଲୁଥିଲେ ଭୋକ୍ ଜଣା ନାଇଁ ଯାଏ। ହାଲେଲୁୟା। ଆଜ୍ ବି ମନୁଷ୍ୟ ଉପବାସ ଅଛେ ବୋଲୁଛେ ସିନା, ଲେକିନ୍ ସେ ଉପବାସର ରୀତିରେ ନାଇଁ ନା। ଆଜ୍ ବି ମନୁଷ୍ୟ ଉପବାସ ଅଛେ ବୋଲୁଛେ ସିନା, ପ୍ରଭୁକେ କମ୍ ଦୁନିଆର ଲୋକକୁ ବେଶୀ ଜନାଉଛେ। ହାଲେଲୁୟା। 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 ପ୍ରଭୁ କାଁ ହେଲା ଯେ ତୁମକୁ ଇ ଜାଗାରେ ଉପବାସ କରବ ବୋଲି କହେସନ୍, ଜାନିଛ କି ନି? ବିଶ୍ରାମ ବାର ଦିନେ ଉପବାସ, ନାଇଁ ଖାଇ ପିଇ, ନାଇଁ ପିଇ କରି ଆଇବ ବୋଲି କରି କହେସନ୍, ଜାନିଛ କି ନି? ଆମେ ମିଟୁ ପୁଷିଛୁଁ। ତ ମୁଇଁ ୟୁଟ୍ୟୁବରେ ଦେଖଲି, ମିଟୁ କେନ୍ତା କହେଲେ କଥା ମାନବା ବେଲେ, ତାହାକେ ସକାଲୁ କିଛି ନାଇଁ ଖୁଆବ, ଆଉ ସେ ଖାଲି ପେଟେ ତାହାର ସାଙ୍ଗେ କଥା ଲାଗବ। ବୁଝିପାରୁଛ କି? ତ ଖାଲି ପେଟେ ଯେତେବେଲେ ତାର ସାଙ୍ଗେ କଥା ଲାଗବ ବେଲେ ସେ କଥାକେ ଗ୍ରହଣ କର। ମତେ ଖାଲି ପେଟେ ନାଇଁ, ସେ ମିଟୁକେ ଖାଲି ପେଟେ। ବୁଝିପାରୁଛ କି ନାଇଁ? ତାର ପେଟ୍ ଯେତେବେଲେ ଖାଲି ଥିବା ନାଇଁ କେଁ, ସେ ବିଷୟକେ ସେ କାଣା କରିପାରସି? କ୍ୟାଚ୍ କରିପାରସି। ପେଟେ ଆସିଥିବ ବେଲେ, ତୁଇ କାଣା କହୁଛୁ, ମୋର୍ କାଇଁ ଯିବୁ? ବୁଝିପାରୁଛ କି ନାଇଁ? ହାଲେଲୁୟା। ଏଥିର୍ ଲାଗି ଗୁଟେ ମନୁଷ୍ୟକେ ଉପବାସ ନିହାତି ଦରକାର। ହାଲେଲୁୟା। ହାଲେଲୁୟା। ହଁ, ତ ଉପବାସ କର୍ମା କେନ୍ତା? ପଢ 17କେ। କିନ୍ତୁ ତୁମେ ଉପବାସ କରିବା ସମୟରେ ତୁମ ମସ୍ତକରେ ତୈଳ ଲଗାଅ ଓ ମୁଖ ପ୍ରକ୍ଷାଳନ କର, ଯେପରି ତୁମ ଉପବାସ କରୁଅଛ ବୋଲି ଲୋକଙ୍କ ସାକ୍ଷାତରେ ଦେଖା ନ ଯାଇ, ବରଂ ଗୋପନରେ ଥିବା ତୁମ ପିତାଙ୍କ ନିକଟରେ ଦେଖାଯିବ, ଆଉ ତୁମର ପିତା ଯେ ଗୋପନରେ ଦେଖନ୍ତି, ସେ ତୁମକୁ ଫଳ ଦେବେ। ହାଲେଲୁୟା। ହାଲେଲୁୟା। ତ ଉପବାସ କରବାର ସମୟରେ ତୁମର ମୁଡ଼େ କାଣା ଲଗ? କାଁ ତେଲ୍? ନଡ଼ିଆ ତେଲ୍ କି ଜଡ଼ା ତେଲ୍ କି ସୁରଷୋ ତେଲ୍ ନାଇଁ ଲାଗିଲେ କେନ୍ତା କହେମା ଇହାଦେ? ଆଁ? ଯେନ୍ ତେଲ୍ ବି ହଉ ତ ଲଗଉଥିମା, କହ କି ନି? ହୋଇପାରେ ନଡ଼ିଆ ତେଲରେ ଭାଲ ପ୍ରଭୁ ଶୁନବେ, ହୋଇପାରେ ଜଡ଼ା ତେଲରେ ଶୁନବେ। ଜଡ଼ା ତେଲ୍ ଲଗାଲେ ଭାଲ ବେଶୀ, ଚପ୍ ଚପ୍ କରଲେ ବେଶୀ ଶୁନବେ। ହାଲେଲୁୟା। ବାଇବେଲରେ ତେଲର ଅର୍ଥ କାଣା? ପବିତ୍ର ଆତ୍ମା। ବୁଝଛ କି? ବାଇବେଲ ତେଲକେ କାଣାକେ ପ୍ରକାଶ କରସନ୍? ପବିତ୍ର ଆତ୍ମାକେ। ଯଦି ତୁମେ ଉପବାସ କରୁଛ, ଆଉ ଯଦି ତୁମର ଉପରେ ପରମେଶ୍ୱରଙ୍କର ପବିତ୍ର ଆତ୍ମାଙ୍କର ହାତ ନାଇଁ ନ, ବେଲେ ତୁମର ଉପବାସ ବେକାର ହେ। ବୁଝିପାରୁଛ କି ନାଇଁ? ଯଦି ତୁମେ ଉପବାସ ଦିନେ ଯଦି ତୁମେ ପବିତ୍ର ନାଇଁ ନ, ତୁମର ଉପରେ ଯଦି ପବିତ୍ରତା ହିଁ ନାଇଁ ନ, ବେଲେ ତୁମର ଉପବାସ ବେକାର ହେ। ଆଉ ମୁଖ କାଣା କର? ପ୍ରକ୍ଷାଳନ। ମାନେ ଧୁଇବାରଟା। ଆଜ୍ ମୁଖ ଧୁଇବାର ଲାଗି କାଁ କହୁଛନ୍? କେନ୍ ସାବୁନ ଥି ଧୁଇମା, କେନ୍ ପାଏନ୍ ଥି ଧୁଇମା ନାଇଁ କହେଲେ ଯେ? ମୁଖ ଧୁଇବାର ଅର୍ଥ, ଆଜ୍ ପ୍ରତ୍ୟେକ ମନୁଷ୍ୟ ନିଜର ନିଜର ମୁଖେ ଗୁଟେ ଗୁଟେ ମୁଖା ଲଗେଇ କରି ଅଛନ୍। ସେ ନିଜେ ଜାନିଛେ ମୁଇଁ ଏନ୍ତା ନୁହେଁ ସେ, ଫେର୍ ବି ସେ ଏନ୍ତା ଦେଖେଇ ଅଛନ୍। ବୁଝଛ କି ନି? ଆଜ୍ ମଣ୍ଡଳୀକେ ପଲେଇ ଆଇବ, ଏନ୍ତା କିଲେ କିଲେ ପ୍ରାର୍ଥନା କରିଦେବ ଯେନ୍ ଲୋକ୍ ଭାବବେ, ଇଏ ବୁଆ, ଇ କେତେ ବଢ଼ିଆ ହେ। ଇଠାନେ ଠିଆ ହେଇକରି ଗୁଟେ ବାକ୍ୟ କହିଦେବା, ଯାଇକରି ସେ ପାଲ ବିଡ଼ି ଘିଚୁଥିବା କି ଭାଙ୍ଗ ଖାଉଥିବା। ହାଲେଲୁୟା। ହାଲେଲୁୟା। ତ ପ୍ରଭୁ ତୁମର ମୁହୁଁକେ ନାଇଁ ଧୁଅ ବୋଲଛନ୍। ତୁମର ଯେନ୍ ମୁହୁଁ ଭିତରେ ଯେନ୍ ଛାପାଟେ ଅଛେ, ତୁମର ଯେନ୍ ଗୁପ୍ତ ଚେହେରା ଅଛେ, ସେ ଚେହେରାକେ ଧୁଅ। ତୁମେ ନିଜେ ଜାନିଛ ଯେ ତୁମେ ଚେହେରା କାଣା ବୋଲଛେ। ତୁଇ ତ ବ୍ୟଭିଚାରୀ ହଉ ରେ, ତୁଇ ତ ଚୋର ହଉ ରେ, ତୁଇ ତ ମିଥ୍ୟା ହଉ ରେ, ତୁଇ ତ ଲୋକର ପଇସା ଚୋରୁଛୁ। ମାନେ ସେ ଜିନିଷକେ ଧୁଅ ବୋଲିକରି କହୁଛନ୍। ତୁମର ମୁହୁଁ ଧୁଇବାର ଅର୍ଥ ତୁମର ମୁହୁଁ ତୁମର ଚରିତ୍ରକେ ପ୍ରକାଶ କରସି ବୋଲି କୁହାହେଇଛି। ଆଜ୍ ଯଦି ତୁମେ ପାପରେ ଅଛ, ଅଧର୍ମରେ ଅଛ, ବ୍ୟଭିଚାରରେ ଅଛ, ଆଜ୍ 40 ଦିନ ଫାଷ୍ଟିଂ ମୁଇଁ ନାଇଁ ଖାଇଲେ ବି ଚଲବା। ତୁମେ 40 ଦିନ କାଣା, 400 ଦିନ ବି ଫାଷ୍ଟିଂ ରୁହ, କିଛି କାମ ନାଇଁ ଦିଏ। କାରଣ ତୁମର ଉପରେ ତେଲ ନାଇଁ ନ, ତୁମର ମୁହୁଁକେ ନାଇଁ ଧୁଇ। ହାଲେଲୁୟା। କାରଣ ପରମେଶ୍ୱର ଉପବାସ ଗୁଟେ ଏନ୍ତା ଜିନିଷଟେ ବନେଇଛନ୍, ଯେନ୍ତା କି ଉପବାସର ଅର୍ଥ କାଣା ଜାନିଛ? ଯେନ୍ତା ଗୁଟେ ଗାଡ଼ିଟେ ଦଲଦଲରେ ଫସି ଯାଇଛେ, ତାପରେ ଗୁଟେ ଗାଡ଼ିଟେ ଟୋଚନ କରି କରି ଯେତେବେଲେ ଘିଚସନ୍ ନାଇଁ କେଁ, ଉପବାସ ସେନ୍ତା। ତୁମର ଯେନ୍ ଫସିଥିଲା କାମ, ତୁମର ଯେନ୍ ଦବିଥିଲା କାମ, ତୁମର ଯେନ୍ ନସିଥିଲା କାମ, ଯେତେବେଲେ ତୁମେ ଉପବାସ କରସ, ସେ କାମ କାଣା ହେସି? ଓପନ ହେଇଯାଏ। ବୁଝିପାରୁଛ କି? ହାଲେଲୁୟା। ହାଲେଲୁୟା। ଭଲେ ହିଁ ତୁମର ଉପରେ ମୃତ୍ୟୁ ଘେରୁଥାଉ ନାଇଁ ଯେ, ଭଲେ ହିଁ ତୁମର ଉପରେ ସମସ୍ୟା ଥାଉ ନାଇଁ ଯେ, ଭଲେ ହିଁ ତୁମର ଉପରେ ନିନ୍ଦା ଥାଉ, ତାଡ଼ନା ଥାଉ, ଯାଣା ଥାଉ ନାଇଁ ଯେ, ଯେତେବେଲେ ତୁମେ ଉପବାସ ଦେଇକରି ଗତି କରବ ନାଇଁ କେଁ, ସେ ସବୁ ବିଷୟ ତୁମର ଠାନୁ ତୁମେ ଜୟ ପାଇବ। ବାହାର କର ଗୁଟେ ପଦଟେ, ଜୁନସ୍ 3ର 7କେ। କାରଣ ପରମେଶ୍ୱର ତ ଆମକୁ ଖାଇବା ପିଇବାର ଲାଗି ବନାଲେ, ଲେକିନ ଉପବାସ କାଏଁଥିର୍ ଲାଗି ବନାଲେ? ଉପବାସ ଏଥିର୍ ଲାଗି ବନାଲେ, ଯେନ୍ ମୋର୍ ଗାଡ଼ି ଦଲଦଲରେ ଫସି ଯାଇଛେ, ଯେନ୍ ମୋର୍ ଟ୍ରାକ୍ଟର କାଦୋରେ ଭସକି ଯାଇଛେ, ସେ ଉପବାସ ଦ୍ୱାରା ସେ ଟ୍ରାକ୍ଟରକେ ବାହାର କରି ପାରବେ। ବୁଝିପାରୁଛ କି ନି? ଯେନ୍ ତୁମର ଜୀବନରେ ରୋଗରେ ତୁମେ ଦବି ଯାଇଛ ନାଇଁ କେଁ, ସମସ୍ୟାରେ ଦବି ଯାଇଛ ନାଇଁ କେଁ, ପରିସ୍ଥିତିରେ ଦବି ଯାଇଛ ନାଇଁ କେଁ, ସେ ଦଲଦଲରୁ ତୁମକୁ ବାହାରବାର ଲାଗି ଉପବାସ ପନା ହଉଛି। ଉପବାସର ଆଉ ଗୁଟେ ନାଁ ହଉଛି ଗମ୍ଭୀରତା। ଯେତେବେଲେ ତୁମେ ଉପବାସ କରସ, ପ୍ରଭୁଙ୍କ ଠାନକେ ଗମ୍ଭୀରତାରେ ଆସ, ଗଭୀରତାରେ ଆସ। ଦେଖ ପ୍ରଭୁ, ସମସ୍ତେ ଖାଇକରି ସିନେ ଆଇଛନ୍, ମୁଇଁ ନାଇଁ ଖାଇକରି ଆଇଛେଁ। ଦେଖ ପ୍ରଭୁ, ସମସ୍ତେ ପ୍ରାର୍ଥନା ନାଇଁ କରି କରି ଆଇଛନ୍, ଲେକିନ୍ ମୁଇଁ ପ୍ରାର୍ଥନା କରି କରି ଆଇଛେଁ। ଦେଖ ପ୍ରଭୁ, ସମସ୍ତେ ଯାର୍ ତାର୍ ଠାନୁ କଥା ହେଇକରି ଆଇଛନ୍, ଲେକିନ୍ ମୁଇଁ ପବିତ୍ରତା ହେଇକରି ଆଇଛେଁ। ମାନେ ଉପବାସ ଗୁଟେ ଗମ୍ଭୀରତା ପ୍ରକାଶ କରବା। ତୁମର ରୋଗ କେତେ ଦିନୁ ହଉଛେ ମୁଇଁ ନାଇଁ ଜାନି, ତୁମର ସମସ୍ୟା କେତେ ଦିନୁ ହଉଛେ ମୁଇଁ ନାଇଁ ଜାନି, ତୁମର ପରିସ୍ଥିତି କେତେ ଦିନୁ ତୁମର ସାଙ୍ଗେ ଅଛେ ମୁଇଁ ନାଇଁ ଜାନି, ଲେକିନ୍ ସେଟା କେନ୍ସି ମେଡିସିନ, ଟ୍ୟାବଲେଟ ଆଉ ଡରିଆରେ ନାଇଁ ଯାଏ। ସେଟା କେବଳ ଯିବା ବିଶ୍ୱାସ ଆଉ ଉପବାସ। ଖାଲି ଉପବାସ କଲେ ନାଇଁ ହୁଏ, ସେ ଉପବାସକେ ତୁମେ ଫେର୍ ବିଶ୍ୱାସ କରବାର ନିହାତି ଦରକାର। ହଁ, ଅଭି ତ କହିଛେ, ଆଜ୍ ନାଇଁ ଖାଉଁ 7 ଦିନ ଯାଏ, କିଛି ନାଇଁ ହୁଏ ଭାଇ। ଜବ୍ ତକ୍ ତୁମେ ବିଶ୍ୱାସ ନାଇଁ କରବ, ତୁମର ଉପବାସ ବି କାମ ନାଇଁ ଦିଏ। ଆଉ ବିଶ୍ୱାସ ଇଟା କହୁଛେ, ତୁମେ ଯେନ୍ ଜିନିଷକେ ବିଶ୍ୱାସ କରୁଛ, ସେଟା ଯଦି ପାଇଗଲନ ବୋଲି ଭାବୁଛ ବୋଇଲେ ସେଟା ତୁମର ଲାଗି କାଣା କରାଯିବା? ହେଁ? ସେଟା ତୁମକୁ ଦିଆଯିବା। ବିଶ୍ୱାସ କାଣାକେ କରସି? ନାଇଁ, ଇଥର ମୁଇଁ ଗୁଟେ ଗାଡ଼ିଟେ ଘିନ୍ମି, ଗାଡ଼ି ଘିନବାର୍ ଲାଗି ମୁଇଁ 15 ଦିନ ଫାଷ୍ଟିଂ ରହେମି। ତ 15 ଦିନ ଯେନ୍ ତୁମେ ଫାଷ୍ଟିଂ ରହେବ ନାଇଁ କେଁ, ସେ 15 ଦିନ ଭିତରେ ତୁମେ କାଣା ମାଗବ ଜାନିଛ? ଗାଡ଼ି ମାଗବ ଭାଇ? ନାଇଁ, ଗାଡ଼ି ଦେଲ ବୋଲିକରି ଧନ୍ୟବାଦ ମାଗବ ନାଇଁ। ତୁମେ ସେଥିର୍ ଲାଗି ଫାଷ୍ଟିଂ ରହୁଛ, ସେଥିର୍ ଲାଗି ଉପବାସ ରହୁଛ, ପ୍ରଭୁ ଜାନିଛନ୍। ଲେକିନ୍ ତୁମର ପ୍ରାର୍ଥନା କାଣା ହେବା? ସେ ଜିନିଷକେ ତୁମେ ଦେଇ ସାରିଲନ। ବୁଝିପାରୁଛ କି ନି? ବୁଝିଲ କି ନି? ଯଦି ତୁମର ଜୀବନରେ ରୋଗ ଅଛେ, ତ ତୁମେ ଉପବାସରେ ରହ, ଆଉ ସେ ରୋଗକେ ସୁସ୍ଥ କଲନ ବୋଲି ତୁମେ ପ୍ରାର୍ଥନା କର। ହାଲେଲୁୟା। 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 ସମସ୍ୟା ଯାନା ବି ହେଇଥାଉ, ମୁଇଁ କହେସି ପରେ, ଉପବାସ ଗୁଟେ ଏନ୍ତା ଜିନିଷ ପ୍ରଭୁ ବନେଇଛନ୍, ଯେନ୍ ଆମକୁ ଦଲଦଲରୁ ବାହାର କରସନ୍। ଉପବାସ ଗୁଟେ ଏନ୍ତା ଜିନିଷ ବନେଇଛନ୍, ଆମକୁ ସମସ୍ୟାରୁ, ରୋଗରୁ, ପରିସ୍ଥିତିରୁ ବାହାର କରସନ୍। ଲେକିନ୍ ଉପବାସ ସାଙ୍ଗେ ବିଶ୍ୱାସ ବି ନିହାତି ଦରକାର। ହଁ, ପଢ଼ ସେଟା। ପୁଣି ରାଜ୍ୟର ଓ ଅଧ୍ୟକ୍ଷମାନଙ୍କର ଆଜ୍ଞାନୁସାରେ ସେ ନିନିବିର ସର୍ବତ୍ର ଏହି କଥା ଘୋଷଣା ଓ ପ୍ରଚାର କରାଇଲା, ଯଥା ମନୁଷ୍ୟ କି ପଶୁ କି ଅବା ଗୋମେଷାଦି ପଲ କେହି କିଛି ଆସ୍ୱାଦନ ନ କରୁ, ସେମାନେ ଭୋଜନ କି ଜଳ ପାନ ନ କରନ୍ତୁ। ହାଲେଲୁୟା। ହାଲେଲୁୟା। ଇଟା ସେତେବେଲର କଥା ହେ, ଯେତେବେଲେ ନିନିବି ଧ୍ୱଂସ ହେବାକୁ ଯାଇଥିଲା। ଆଉ 40 ଦିନ ପରେ ନିନିବି ପୁରା ଜଲିକରି, ଇଏ ହେଇକରି ବିନଷ୍ଟ ହେବାକୁ ଯାଇଥିଲା। ଆଉ ସେତେବେଲେ ପରମେଶ୍ୱର ଗୁଟେ ତାର ଦାସକେ ପଠାଲେ, ଆଉ ସେଠାନେ ସେ ଘୋଷଣା କରାଗଲା କି ତୁମେ ଆଉ 40 ଦିନ ପରେ ମରବ। ସେ ନାଇଁ କହି ଯେନ୍ ତୁମେ ଉପବାସ କର ବୋଲି, ସେ କାଣା କହେଲା? ତୁମେ ମରବ ବୋଲି ପ୍ରଭୁ ମତେ ପଠେଇଛନ୍। ସମସ୍ତଙ୍କର ମୃତ୍ୟୁ ସୁନିଶ୍ଚିତ ଥିଲା, ସମସ୍ତଙ୍କର ବିନାଶ ସୁନିଶ୍ଚିତ ଥିଲା, ସମସ୍ତଙ୍କର ବର୍ବାଦୀ ସୁନିଶ୍ଚିତ ଥିଲା। ଲେକିନ୍ ସେମାନେ ଇଏ ବୁଆ ମରମୁରେ। ଥରେ ମଝାରେ କାଣା ହେଇଥିଲା, 2002ରେ ସବ୍ ମରିଯିବେ ବୋଲିକରି, 2012ରେ। ତ ଲୋକ୍ କାଣା କରୁଥିଲେ? ଇ ଛେଲ୍ କାଣା କର୍ମା, ଖାଇଦଉଁ, ଇ କୁକୁରା କାଣା କର୍ମା, ଖାଇଦଉଁ। ମାନେ ସେମାନଙ୍କୁ ଇ କୁକୁରା ଆଉ ଛେଲ୍ ଫିକର୍ ପଡ଼ିଥିଲା। ଲେକିନ୍ ଯେତେବେଲେ ସେ ନିନିବି ଲୋକବାଲେକୁ ପ୍ରଭୁଙ୍କର ଦାସ ଯାଇକରି କହେଲେ, ଆଉ କିଛି ଦିନ ପରେ ତୁମର ଦେଶ ବିନଷ୍ଟ ହେବା, ତ ସେମାନେ ସେ ଛେଲ୍ ଆଉ ଗାଏ ଆଉ ସେ ଦାମୁର ଆଉ ସେଥିର୍ ଧ୍ୟାନ ନାଇଁ ଦେଲେ, ସେମାନେ ତାକର୍ ଧ୍ୟାନ ଦେଲେ। ସେମାନେ ଜାନି ପାରଲେ ଯେ ଆମର୍ ପାପ୍ ଯୋଗୁଁ ଇ ଅତାବିରା ବିନଷ୍ଟ ହେବା, ଆମର୍ ଅଧର୍ମ ଯୋଗୁଁ ଇ ଅତାବିରା ବିନଷ୍ଟ ହେବା, ଆମର୍ ଅପରାଧ ଯୋଗୁଁ ଇ ଅତାବିରା ବିନଷ୍ଟ ହେବା। ଆଜ୍ ତୁମେ ନିଜେ ଭାବବାର୍ କଥା, ଆମର୍ ଘର୍ ଯେନ୍ ବର୍ବାଦ ହଉଛେ, ତାର୍ କାରଣ ମୁଇଁ ଏ। ଆମର୍ ଘର୍ ଯେନ୍ କଥା ନାଇଁ ମାନବାର୍, ତାର୍ କାରଣ ମୁଇଁ ଏ। ଆମର୍ ଘରେ ଯେନ୍ ରୋଗ ଅଛେ, ତାର୍ କାରଣ ମୁଇଁ ଏ। ତ ତାର୍ କାରଣ ଯଦି ମୁଇଁ ଏ ବଏଲେ, ତାର୍ ସମାଧାନ ବି। ଯଦି ତୁମେ କହୁଛ, ମୁଇଁ ହିଁ ସେଟାକେ ଡାକିଛେଁ ବଏଲେ କିଏ ଖେଦବା? ତୁମେ ହିଁ ଖେଦବ। ତ ଡାକିଛ ପାପରେ, ଲେକିନ୍ ଖେଦବ କେନ୍ତା? ଉପବାସ। ବୁଝିପାରଲ କି ନି? ଡାକିଛ ପାପରେ, ଖେଦବ ଉପବାସରେ। ଆଜ୍ ଯଦି ତୁମର ଜୀବନରେ ବଡ଼ ବଡ଼ କାମ ଦେଖବାର ଚାହୁଁଛ, ଆଜ୍ ଯଦି ତୁମର ଜୀବନରେ ସୁସ୍ଥତାକେ ଦେଖବାର ଚାହୁଁଛ, ଆଜ୍ ଯଦି ତୁମର ଜୀବନରେ ଆନନ୍ଦତାକେ, ଉତ୍ସାହକେ ଦେଖବାର ଚାହୁଁଛ, ତ କେନ୍ତା କରି ଦେଖବ? କେବଳ ଉପବାସ। ସେମାନେ ନାଇଁ କାନ୍ଦି, ସେମାନେ ନାଇଁ ଇଏ ହଏ, ସେମାନେ ଛେଲ୍ ମେଢ଼ି କାଁ କାଣାକେ ଆନ ଖାଇଦେମା, ମରି ତ ଯିମା, ପ୍ରଭୁ କହି ପଠେଇଛନ୍। କାରଣ ସେମାନଙ୍କୁ ବିଶ୍ୱାସ ଥିଲା, ମାରବାର୍ ଲୋକ୍ ଯିଏ, ବଚାବାର୍ ଲୋକ୍ ବି। ବୁଝିପାରୁଛ କି? ହଁ, ମୁଇଁ ମାନୁଛେଁ, ଆମେ ପାପ କରିଛୁଁ, ଆମେ ମରମୁ। ଲେକିନ୍ ମାରବାର୍ ଲୋକ୍ ପ୍ରଭୁ ହନ୍ ବେଲେ ବଚାବାର୍ ଲୋକ୍ ବି। ଆମର୍ କର୍ମ ଦ୍ୱାରା ଯଦି ଆମେ ମରୁଛୁ ବେଲେ ଆମର୍ କର୍ମ ଦ୍ୱାରା ବି ଆମେ ବଞ୍ଚମା। ବୁଝିପାରୁଛ କି ନାଇଁ? ଆମର୍ କର୍ମ ଦ୍ୱାରା ଆମେ ମରୁଛୁ ବେଲେ ଆମର୍ କର୍ମ ଦ୍ୱାରା ହିଁ। କାହାରିର୍ ପ୍ରାର୍ଥନାକେ ବିଶ୍ୱାସ ନାଇଁ କରବ। କାହାରିର୍ ପ୍ରାର୍ଥନା ଅନୁରୋଧ ନାଇଁ ଦେବ। ତୁମର୍ ଭିତରେ ତୁମେ କନଫିଡେନ୍ସ କର। ନାଇଁ, ମୋର୍ ସମସ୍ୟାର ଲାଗି ମୁଇଁ ପ୍ରାର୍ଥନା କରମି। ଏଇ, ମୋର୍ ପରିସ୍ଥିତିର ଲାଗି ମୁଇଁ ଉପରକେ ଉଠମି। ମୋର୍ ଦୁଃଖର ଲାଗି ମୁଇଁ ଆଗକେ ବଢ଼ମି। ମୋର୍ ପରିବାର ଲାଗି ମୁଇଁ ଆଗକେ ବଢ଼ମି। ହାଲେଲୁୟା। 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 ସମସ୍ୟା ସଦାବେଲେ ତୁମର୍ ଭିତରେ ଖୁଜବାର ଚେଷ୍ଟା କରବ, ଆଉ ସେ ସମସ୍ୟାକେ ଛାଡ଼ବାର ଚେଷ୍ଟା କରବ। ହାଲେଲୁୟା। ହାଲେଲୁୟା। ତ ସେମାନେ ଯେତେବେଲେ ସେ ଦେଶ ଧ୍ୱଂସ ହେବାର୍‌କେ ଲାଗଲେ, ପଢ଼ ଗୋ ସେଟାକେ, ସେଠାନେ ଗାଏ, ଛେଲ୍, ମେଢ଼ି, ଗଧ, ସବୁ ପଶୁ ପକ୍ଷୀକେ କାଣା କଲେ? ମନୁଷ୍ୟ କି ପଶୁ। ହଁ, ମନୁଷ୍ୟ କି ପଶୁ। କିଅବା ଗୋମେଷାଦି ପଲ। ଯାଣା ବି ହଉ, ପଶୁ ପକ୍ଷୀ ଯାଣା ବି ହଉ। କେହି କିଛି ଆସ୍ୱାଦନ ନ କରୁ। ଆଉ କିଏ କିଛି ଖାନା ପିନା ନାଇଁ କରୁ। ସେମାନେ ଭୋଜନ କି ଜଳ ପାନ ନ କରନ୍ତୁ। ହଁ, ପଢ଼ ଆଗେ। ମାତ୍ର ମନୁଷ୍ୟ ଓ ପଶୁ ଚଟ ପରିଧାନ କରି ଯଥାଶକ୍ତି ପରମେଶ୍ୱରଙ୍କୁ ଡାକନ୍ତୁ। ଆହୁରି ପ୍ରତ୍ୟେକ ଲୋକ ଆପଣା ଆପଣା କୁପଥରୁ ଓ ସେମାନଙ୍କ ହସ୍ତସ୍ଥିତ ଦୌରାତ୍ମ୍ୟରୁ ବିମୁଖ ହୁଅନ୍ତୁ। ହାଲେଲୁୟା। ହାଲେଲୁୟା। ତ ଫାଷ୍ଟିଂ କରବାର ଆଗରୁ କାଣା କରବ? ସେମାନଙ୍କର କୁପଥରୁ, ବୁଝଛ କି ନାଇଁ? ବାଇବେଲରେ ଲେଖା ଅଛି, ଯେଉଁ ଜନ ସର୍ବପରିଷଦଙ୍କ ଆବୃତ ସ୍ଥାନରେ ବାସ କରେ, ସେ ସର୍ବଶକ୍ତିମାନଙ୍କ ଛାୟା ତଳେ ବସତି କରେ। କାଏଁଠାନେ ବାସ କରସି? ଛାୟା ତଳେ। କାଏଁଠାନେ? ଛାୟା ତଳେ। ଛାୟାର ତଲେ। ଆଜ୍ ତୁମେ କାହାର ଛାୟା ତଲେ ଅଛ, ତୁମେ ଦେଖ। ଆଜ୍ ତୁମେ କେନ୍ ପିଲାର ଛାୟା ତଲେ ଅଛ, କି କେନ୍ ଟୁକେଲର ଛାୟା ତଲେ ଅଛ, କି କେନ୍ ରୋଗର ଛାୟା ତଲେ ଅଛ, କି କେନ୍ ବ୍ୟଭିଚାରର ଛାୟା ତଲେ ଅଛ, କି ଲୋଭର ଛାୟାରେ ପଡ଼ିଛ? ଆଜ୍ ତୁମେ କାହାର ଛାୟା ତଲେ ଅଛ, ସେଟା ତୁମେ ଧ୍ୟାନ ଦିଅ। ହାଲେଲୁୟା। ହାଲେଲୁୟା। ଆଜ୍ ଯଦି ତୁମର ଲାଇଫରେ ତୁମେ ଆଶୀର୍ବାଦ ପାଇବାର ଚାହୁଁଛ, ପହଲା ଲାଇନ ଇଟା ଏ ଯେ ତୁମେ ନିଜ ନିଜର କୁପଥରୁ ଫେର। ହଁ, କୁପଥରୁ ଫେର। କେଜାଣି ପରମେଶ୍ୱର। ନାଇଁ, ତାର ଆଗକେ ଟିକେ, କୁପଥରୁ ଫେର, ତାପରେ? ଆହୁରି ପ୍ରତ୍ୟେକ ଲୋକ ଆପଣା ଆପଣା କୁପଥରୁ ଓ ସେମାନଙ୍କ ହସ୍ତସ୍ଥିତ ଦୌରାତ୍ମ୍ୟରୁ ବିମୁଖ ହୁଅନ୍ତୁ। ନିଜର ହସ୍ତର ଦୌରାତ୍ମ୍ୟରୁ, ମାନେ ଇ ହାତରେ ଯେନ୍ ପାପ କରିଛ ନାଇଁ କେଁ, ସେ ହାତକେ ପୁଣ୍ୟରେ ପରିବର୍ତ୍ତନ କର। ତୁମର ଜୀବନରେ ଯେନ୍ ବ୍ୟଭିଚାର କରିଛ, ପାପ କରିଛ, ଅଧର୍ମ କରିଛ, ମୁଇଁ ଗ୍ୟାରେଣ୍ଟି ଦେସି ତୁମର ଜୀବନରେ ଯେନ୍ ସମସ୍ୟା ଅଛେ, କେନ୍ସି ଡଁରିଆ, କେନ୍ସି ତାବିଜ ନା କେନ୍ସି ଲାଲ ବାବାର କେନ୍ସି ମୁଦି କାମ ନାଇଁ ଦିଏ। ବୁଝିପାରୁଛ କି ନାଇଁ? ତୁମର ସମସ୍ୟା, ତୁମର ପରିସ୍ଥିତି, ତୁମର ଅଭାବରୁ ଉଦ୍ଧାର ପାଇବାର ଚାହୁଁଛ, କେବଳ ବିଶ୍ୱାସ ଆଉ ଉପବାସ। ହାଲେଲୁୟା। ଯେନ୍ ଯେତେ ବରଷ ହେଲାନ ରହିଯାଇଛେ, ମୁଇଁ ଗ୍ୟାରେଣ୍ଟି ଦଉଛେଁ ଯୀଶୁଙ୍କ ନାଁରେ, ଇ ଜାଗାରେ ଯେତେ ଲୋକ ଅଛନ୍, ଇମାନଦାରରେ ଉପବାସ କରି ଦେଖ, ତୁମେ ସାକ୍ଷ୍ୟ ଇ ଜାଗାରେ ଦେବ। ହାଲେଲୁୟା। ଆଜ୍ ପହଲା ଦିନ ହେ, କାଲିଠାନୁ 40 ଦିନ ଷ୍ଟାର୍ଟ ହେବା। 40 ଦିନ ସରି ନାଇଁ ଥିବାନ, ତୁମେ ସାକ୍ଷ୍ୟ ଇ ଜାଗାରେ ଦେବ। ହାଲେଲୁୟା। ହାଲେଲୁୟା। ନାଇଁ ତ ମୁଇଁ କହେସି ତାଲା ଆନବ ମାରମା ବୋଲିକରି। କେବଳ ତୁମର ବିଶ୍ୱାସ ପ୍ରଭୁଙ୍କର ବାକ୍ୟ ଉପରେ ରହିବାର ଅଛି। ପ୍ରଭୁ ମତେ ଗାଡ଼ି ଦେ, ପ୍ରଭୁ ମତେ ଗାଡ଼ି ଦେ, ସେଟାକେ ପ୍ରାର୍ଥନା ନାଇଁ କୁହାଯାଏ। ପ୍ରଭୁ ତୁମେ ମତେ ଗାଡ଼ି ଦେଇ ସାରିଅଛ, ସେଟା ଧନ୍ୟବାଦ ଦିଅ। ତୁମେ ଯଦି ରୋଗରେ ଅଛ, ସେ ରୋଗର ଲାଗି ଯଦି ତୁମେ ଫାଷ୍ଟିଂ କରୁଛ, କେତେ ଦିନ ଉପବାସ କରବ, ସେତେ ଦିନ ଯାଏ ପ୍ରଭୁକେ ଧନ୍ୟବାଦ ଦିଅ ଯେ ପ୍ରଭୁ ତୁମେ ମୋର୍ ରୋଗକେ ଦୂର କଲ, ପ୍ରଭୁ ତୁମେ ମୋର୍ ରୋଗକେ ଦୂର କଲ। ତୁମେ ଯେତେ ଦିନ ଫାଷ୍ଟିଂ ଆନୁଛ, ପ୍ରଭୁ ତୁମେ ଆମର୍ ଘରେ ଶାନ୍ତି ଦେଲ, ପ୍ରଭୁ ତୁମେ ଆମର୍ ସ୍ୱାମୀ ସ୍ତ୍ରୀକୁ ମିଲେଇ ଦେଇଛ, ତୁମେ ମୋର୍ ଛୁଆକେ ସୁଧରେଇ ଦେଇଛ, ତୁମେ ମୋର୍ ସ୍ତ୍ରୀକେ ସୁଧରେଇ ଦେଇଛ। ଯେତେ ଦିନ ଫାଷ୍ଟିଂ ରହିବ, କେବଳ ଗୁଟେ ବିଷୟରେ ଯାଅ। ଆଉ ଲୁଭି ମାନଙ୍କର କଥା। ହଁ, ମୋର୍ ପୁଅକେ ଫେର୍ ସୁଧରେଇ ଦେ, ମୋର୍ ସ୍ୱାମୀକେ ଫେର୍ ସୁଧରେଇ ଦେ। ପ୍ରଭୁ, ଟିକେ ଟିକେ ଧନ୍ ବି ଆସୁଥାଉ। ହଁ, ଗାଡ଼ି ଗୁଟେ ହେଇଯାଏତା ବୋଇଲେ ବଢ଼ିଆ କଥା। ମୋର୍ ଛୁଆର ବିହା ବି ହେଇଯାଏତା ବୋଇଲେ ଇଏ ଛୁଆ। ହାଲେଲୁୟା। ସେ ପ୍ରଭୁ ଲେଖି ଲେଖି ଡଟ ସରି ଯିବା। ହାଲେଲୁୟା। ଗୁଟେ ବିଷୟରେ ପଛେ ଚାଲ, ସେ ବିଷୟ ପୁରା ହେବ ବୋଇଲେ ଯେ ତୁମେ ଜାନବ ପ୍ରଭୁ ସତେ ବୋଲି। 25ଟା ବିଷୟ ମାନବ ବୋଇଲେ କେନ୍ ବାଟୁ ହେବା? ଗୁଟେ ଗୁଟେ କରି ଷ୍ଟେପ୍ ଚଢ଼ବ ବୋଇଲେ ସିନା। ହାଲେଲୁୟା। ହାଲେଲୁୟା। ଆଉ ଯେତେବେଲେ ସେ ନିନିବି ଦେଶ ଲୋକମାନେ ମୃତ୍ୟୁକେ ଦେଖୁଥିଲେ, ଆଉ ତାଙ୍କର ପାଖେ କେବଳ ମୃତ୍ୟୁ ହିଁ ଥିଲା, ତ ସେମାନେ କେନ୍ସି ଲାଲ ବାବାର ମୁଦି କି ଡଁରିଆ କି ତାବିଜରେ ବିଶ୍ୱାସ ନାଇଁ କରି କରି ସେମାନେ ନିଜର ଉପରେ ବିଶ୍ୱାସ କଲେ। ଆମର୍ ଦ୍ୱାରା ଯଦି ଆମେ ମୃତ୍ୟୁ ଆନିଛୁ ବେଲେ ଆମର୍ ଦ୍ୱାରା ଆମେ ଜୀବନ ବି ଆନୁ। ସେମାନେ ନିଜର କୁପଥରୁ ଫିରଲେ, ପାପରୁ ଫିରଲେ, ଅଧର୍ମରୁ ଫିରଲେ, ଲୋକକୁ ଯେନ୍ ଠଗୁଥିଲେ ସେଥି ଫିରଲେ, ଲୋକକୁ ଯେନ୍ ମିଥ୍ୟା କହୁଥିଲେ ସେଥି ଫିରଲେ, ପ୍ରଭୁଙ୍କର ପ୍ରତି ସଚେତ ଆଉ ଇମାନଦାରରେ ସେମାନେ ଠିଆ ହେଲେ। ହାଲେଲୁୟା। ହାଲେଲୁୟା। ଆଉ ତାପରେ ଦିନଟେ ଆଇଲା ଯେ ପ୍ରଭୁ ସେ ଦେଶକେ କାଣା କଲେ? ରକ୍ଷା କଲେ। ହାଲେଲୁୟା। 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 ଉପବାସ ମୁଇଁ କହେସି ସଦାବେଲେ, ପ୍ରଭୁ ଆମକୁ ଏନ୍ତା ଏନ୍ତା ଟ୍ରିକ୍ ମାନେ ବତେଇଛନ୍, ଯେନ୍ ଆମେ ଦଲଦଲରୁ, ସମସ୍ୟାରୁ, ରୋଗରୁ ବାହାରି ପାରସୁଁ। ଲେକିନ୍ ସେ ଟ୍ରିକ୍ ଆମେ ଜାନି ନା ପାରବାର୍, ସେ ପ୍ଲାନ୍ ଆମେ ଜାନି ନା ପାରବାର୍। ହାଲେଲୁୟା। ହଁ, ବାହାର କର ଗୁଟେ ପଦ, ଏସ୍ତର 4:16କେ ଟିକେ ଦେଖମା। କାରଣ ଇ ଉପବାସ ପ୍ରଭୁ ଆମର୍ ଲାଗି ଏଥିର୍ ଲାଗି କରିଛନ୍, କାରଣ ଆମକୁ ସମସ୍ୟାରୁ, ମୁସିବତରୁ, ଦଲଦଲରୁ ବାହାର କରବା। ତୁମେ ବାଇବେଲର ପ୍ରତ୍ୟେକ ପନ୍ନାର ପ୍ରତ୍ୟେକ ଉପବାସ ବିଷୟରେ ବାହାର କରି ପକ। ଆଉ ଯେନ୍ ଯେନ୍ ମାନେ ଉପବାସ କରିଥିଲେ, ସେମାନେ ଗୁଟେ ଦଲ ଭିତରେ ପଶି ଯାଇଥିଲେ। ସେମାନେ ଗୁଟେ ବିଚାର କଲା, ତ ତାର୍ ସେ ଗର୍ଭବତୀ ହେଲା, ତ ସେ ତାର୍ ସ୍ୱାମୀକେ ତାର୍ ଠାନୁ ମରେଇ ଦେଲା। ଆଉ ଯେତେବେଲେ ସେ ଛୁଆ ଜନମ ହେଲା ବେଲେ ବେମରିଆଟା ହେଲା। ତ ଦାଉଦ ସେ ଛୁଆକେ ଭଲ୍ ହେବା ବୋଲି ଫାଷ୍ଟିଂ କଲା, ଉପବାସ କଲା। ହାଲେଲୁୟା। କାରଣ ବାଇବେଲରେ ଲେଖା ଅଛେ, ଯଦି ତୁମର ମନ ମତ ତୁମେ 40 ଦିନ ରହ ବୋଲି କରି। ବୁଝିପାରୁଛ କି ନି? ବାଇବେଲରେ ଉପବାସର କେନ୍ସି ବର୍ଣ୍ଣନା ନାଇଁ ନ। ଏଟା ଏଠି ବାହାର ନାଇଁ ତ। ଶୁଣ, ଏପାଲ ଧ୍ୟାନ ଦିଅ। ବାଇବେଲରେ କେନ୍ସି ଜାଗାରେ ନାଇଁ ଲେଖା ହେଇଛେ ତୁମେ ଏତ୍କି ଦିନ ଫାଷ୍ଟ ଉପବାସ କର, ଏତ୍କି ଦିନ ଏନ୍ତା କର, ଏତ୍କି ଦିନ ସେନ୍ତା କର। ମାନେ ତୁମର ଉପରେ ବିଶ୍ୱାସ ରହିବାର କଥା ଯେ ମୁଇଁ ଏତ୍କି ଦିନେ ମୋର୍ ମାଙ୍ଗ ପୁରା ହେଇଯିବା। ବୁଝିପାରୁଛ କି? ତୁମେ କେତେ ଉତ୍ସାହ ଅଛ ମୁଇଁ ନାଇଁ ଜାନି, ଲେକିନ୍ ମୁଇଁ ଇ 40 ଦିନର ଫାଷ୍ଟିଂରେ ଯେନ୍ତା ଗୁଟେ 100 ମିଟର ଦୌଡ଼ର ଲାଗି ସେ ଗୁଟେ ଦିନେ ନାଇଁ ଦୌଡ଼, କେତେ ଦିନୁ ଦୌଡ଼ିତେଲ୍ ଶିଖତେଲ୍ ଆଉ କିସନ୍ ନାଇଁ କେଁ? ଏନ୍ତା ମୁଇଁ ଇ ଉପବାସ କାଏଁ ଦରକାର? ହାଲେଲୁୟା। ଇମାନଦାରରେ କରି କରି ଦେଖ, ତୁମେ ଡେଟ୍ ଫିକ୍ସ କରବ। ମୁଇଁ ଏତ୍କି ସଚୋଟରେ କରମି ଆଉ ଏତ୍କି ଦିନ ଭିତରେ ମୋର୍ ପରିବାର ସୁଧୁରବା, ମୋର୍ ସ୍ୱାମୀ ସୁଧୁରବା, ମୋର୍ ରୋଗ ସୁସ୍ଥ ହେବା, ମୋର୍ ଘରେ ଏନ୍ତା ହେବା, ସେନ୍ତା ହେବା, ତୁମେ ଡେଟ୍ ଫିକ୍ସ କରବ। ବୁଝୁଛ କି? ହାଲେଲୁୟା। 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 ଦାଉଦର ସବୁ ପ୍ରାର୍ଥନା ପ୍ରଭୁ ଶୁଣୁଥିଲେ। ଦାଉଦର ସାଙ୍ଗେ ପ୍ରଭୁ ଡାଇରେକ୍ଟ କଥା ଲାଗୁଥିଲେ। ଲେକିନ୍ ସେ ଯେତେବେଲେ ଉପବାସ କଲା, ତଥାପି ସେନେ ଦାଉଦ କାଣା ଭାବଲା? ପ୍ରଭୁ ତ ମୋର୍ ସାଙ୍ଗେ କଥା ଲାଗସନ୍, ମୋର୍ ସବୁ କାମ କରିଛନ୍, ଇ ଛୁଆକେ ଭାଗ ମଚି ଯିବା, ଉପବାସ କରିଦେସି। ଭାଇ, ସେ ଅଧର୍ମୀର ପରମେଶ୍ୱର ନୁହେଁ, ସେ ଧର୍ମର ପରମେଶ୍ୱର ଯିଏ ବି ହେଇଥାଉ। ମାନେ ପରମେଶ୍ୱରଙ୍କର ବାକ୍ୟ ଦୁଇ ଧାର କାଣା ହେ? ମାନେ ତୁମକୁ ବି ବାଜବା ଆଉ ତାହାକେ ବି ବାଜବା, ଦୁଇ ପାଲ ଚୋକ୍ ଅଛି। ବୁଝିଛ କି ନି? ଆମର୍ ଲାଗି ପରମେଶ୍ୱରଙ୍କର ବାକ୍ୟ ଯେତେ ଇମ୍ପୋର୍ଟାଣ୍ଟ ହେ, ପ୍ରଭୁ ଯୀଶୁଙ୍କର ଲାଗି ବି ସେ ବାକ୍ୟ ସେତେ ଇମ୍ପୋର୍ଟାଣ୍ଟ ହେ। ପ୍ରଭୁ ଯୀଶୁ ଅନ୍ ଟିକେ ଠରା ନରା କରିଦେଲେ କାମ ନାଇଁ ଦିଏ, ବୁଝଛ କି ନି? ତାକର୍ ଲାଗି ବି ସେଟା ପାପରେ ଗନ୍ତି ଯିବା। ହାଲେଲୁୟା। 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 ହଁ, ପଢ଼। ତୁମେ ଯାଇ ସୁସନରେ ଉପସ୍ଥିତ ସମସ୍ତ ଯିହୂଦୀୟ ଲୋକଙ୍କୁ ଏକତ୍ର କରି ମୋ ନିମନ୍ତେ ଉପବାସ କର। ପୁଣି 3 ଦିନ ଯାଏ ଦିନରେ କିଅବା ରାତ୍ରିରେ କିଛି ଭୋଜନ କର ନାହିଁ ଓ କିଛି ପାନ କର ନାହିଁ ମଧ୍ୟ। ମୁଁ ଓ ମୋହର ଦାସୀଗଣ ତଦ୍ରୂପ ଉପବାସ କରିବୁଁ। ତହୁଁ ବ୍ୟବସ୍ଥା ଅନୁଯାୟୀ ନୋହିଲେ ମୁଁ ରାଜାଙ୍କ ନିକଟକୁ ଯିବି, ତହିଁରେ ମୁଁ ବିନଷ୍ଟ ହେଲେ ବିନଷ୍ଟ ହେବି। ହାଲେଲୁୟା। ହାଲେଲୁୟା। ଜବ୍ ତକ୍ ତୁମେ ରିସ୍କ ନାଇଁ ଉଠାବ, ସିକ୍ସ ମାରି ନାଇଁ ପାର। ଇଟା ସେତେବେଲର କଥା ଆଏ, ଯେତେବେଲେ ଇସ୍ରାଏଲର ଲୋକମାନେ କମ୍ ଥିଲେ, ଆଉ ସେଠାନେ ଗୁଟେ ମନ୍ତ୍ରୀଟେ ଇମାନଙ୍କୁ କେନ୍ତା କରି ମାରମି ବୋଲିକରି ଯୋଜନା କରିଥାଏ। ରାଜା ଠାନୁ ଷ୍ଟାମ୍ପ ବି ପିଟି ଆନିକରି ସବୁ ଗାଁରେ ବାଣ୍ଟି ଦେଇଥାଏ। ଯେତେ ବି ପ୍ରଭୁଙ୍କର ଲୋକ ଅଛେ, ସବକର ବେକ୍ କାଣା କର? କାଟି ଦିଅ। ଛୁଆ ଠାନୁ, ପୁତା ଠାନୁ, ବୁଢ଼ୀ ଠାନୁ, ବୁଢ଼ା ଠାନୁ, ସବକର ଇଏ କରିଦିଅ। ଆଉ ସେ ରାଜା ବି ସେ ଜିନିଷରେ କାଣା କରିଦେଇଥାନ୍? ଷ୍ଟାମ୍ପ ମାରି ଦେଇଥାନ୍। ଆଉ ରାଜା ଯେତେବେଲେ ଗୁଟେ ଜିନିଷରେ ଷ୍ଟାମ୍ପ ମାରି ଦେଇଛେ, ପ୍ରଧାନମନ୍ତ୍ରୀ ଯେତେବେଲେ ଗୁଟେ ଜିନିଷରେ ଷ୍ଟାମ୍ପ ମାରି ଦେଇଛେ, ସେ ଜିନିଷକେ ଅଟକାବାର କାହାର ତାକତ ଅଛେ ଭାଇ? ଡିଏସପି ହଉ, ପୁଲିସ ହଉ, ହୋମଗାର୍ଡ ହଉ କି ଯେଡ଼େ ବଡ଼ ଅଫିସର ହଉ। ହାଲେଲୁୟା। ହାଲେଲୁୟା। ତ ସେ ରାଜାର ସମ୍ମୁଖରେ କାହାରି ଠିଆ ହେବାର ତାକତ ନାଇଁ ନ। ବୁଝିପାରୁଛ କି ନାଇଁ? ତ ଇଠାନେ ଏଷ୍ଟର କାଣା କରୁଛନ୍? ତୁମେ ଗୁଟେ କାମ କର, ମୁଇଁ ସାହସ କରି କରି ଯାଉଛେଁ, ଲେକିନ୍ ତୁମେ ଗୁଟେ କାମ କର, ମୋର୍ ଲାଗି ତୁମେ 3 ଦିନ ଯାକ ନାଇଁ ଖାଇ ନାଇଁ ପିଇ କରି କାଣା କର? ଉପବାସ କର। ଆଉ ଯେତେବେଲେ ସେମାନେ ସମସ୍ତେ, ମାନେ ସମସ୍ତେ ଯେତେବେଲେ ଉପବାସ କଲେ, ତ ସେ ଯାଇକରି ରାଜାର ସାଙ୍ଗେ ଭେଟ ହେଲା। ଆଉ ଯେତେବେଲେ ସେ ରାଜାର ସାଙ୍ଗେ ଭେଟ ହେଲା, ସେ ରାଜାକେ କହେଲା, ଆଜ୍ଞା, ଏନ୍ତା ଏନ୍ତା ହେ। ବେଲେ ସେ ଯେନ୍ମାନଙ୍କର ଜୀବନରେ ମୃତ୍ୟୁ ଛାଇଥିଲା, ଯେନ୍ମାନଙ୍କର ଜୀବନରେ ରୋଗ ଛାଇଥିଲା, ଯେନ୍ମାନଙ୍କର ଜୀବନରେ ସମସ୍ୟା ଛାଇଥିଲା, ଯେନ୍ମାନଙ୍କର ଜୀବନରେ ପରିସ୍ଥିତି ଛାଇଥିଲା, ସେମାନଙ୍କର ଉଦ୍ଧାର କେବଲ କାଏଁଥିର୍ ଲାଗି ହେଲା? ସେ ଉପବାସ ଦ୍ୱାରା ହେଲା। ହାଲେଲୁୟା। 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 ମାନେ ଉପବାସ ଗୁଟେ ଏନ୍ତା ଜିନିଷ ହେ, ମୁଇଁ ବାର ବାର କହୁଛେଁ, ଉପବାସ ଗୁଟେ ଏନ୍ତା ଜିନିଷ ହେ, ତୁମର ଅଟକିଥିଲା କାମକେ ସେ ଚଲାବାର ତାକତ ରଖସି। ଯେନ୍ ଜିନିଷକେ ଡକ୍ଟର ହାରି ଗଲାନ, ଯେନ୍ ଜିନିଷକେ ବୈଦ ହାରି ଗଲାନ, ଯେନ୍ ଜିନିଷକେ ତୁମେ ହାରି ଗଲନ। ହାଲେଲୁୟା। ଆଉ ମେନ୍ ଜିନିଷ ଇଟା ହେ, ଯେତେବେଲେ ତୁମେ ଉପବାସ କରବ, ସେତେବେଲେ ହିଁ ତୁମର ପରୀକ୍ଷା ହେବ। ବୁଝିପାରୁଛ କି ନାଇଁ? ବୁଝିପାରଲ କି ନାଇଁ? ଯେତେବେଲେ ତୁମେ ଉପବାସ କରବ, ପ୍ରଭୁ ଆମର ଘରେ ଶାନ୍ତି ହଉ, ଦିନେ ଯିବା, ମାନେ ଗୁଟେ ମନୁଷ ଯେତେବେଲେ ଉପବାସ କରସି, ଗୁଟେ ବିଶ୍ୱାସୀ ଯେତେବେଲେ ଉପବାସ କରସି, ସେତେବେଲେ ପରୀକ୍ଷା ହେସି। ପରୀକ୍ଷା କାଏଁଥିର୍ ଲାଗି ହେସି? ପରୀକ୍ଷା କାଏଁଥିର୍ ଲାଗି ହେସି? ପରୀକ୍ଷା ସେଥିର୍ ଲାଗି ହେସି, କାରଣ ପ୍ରଭୁ ତୁମର ବିଶ୍ୱାସକେ ପରୀକ୍ଷା କରସନ୍। ଆଉ ଯଦି ଜଣେ ବିଶ୍ୱାସ, ବୁଝଛ କି ନି? ତୁମର ମୁହଁକେ ମଇଲା କରିଦେବ, ତୁମର ଶରୀରକେ ମଇଲା କରିଦେବ, ସେଟା ହଉଛେ ପରୀକ୍ଷା। ପ୍ରଭୁ ଶୈତାନ ତୁମର ଠାନକେ କାଗଜ କଲମ, A for apple, B for ball ବୋଲି କରି ପରୀକ୍ଷା ଦେଇ ନାଇଁ ଆସେ। ଇ ତୁମର ପବିତ୍ରତାକେ ହରାବାର ଲାଗି ସେ ପରୀକ୍ଷା ହେ ତୁମର। ତୁମର ସହେବାର ଶକ୍ତି କେତେ ଅଛେ, ତୁମର ଧୈର୍ଯ୍ୟ ଶକ୍ତିର ପରୀକ୍ଷା ଅଛେ। ଯେତେବେଲେ ପ୍ରଭୁ ଯୀଶୁ 40 ଦିନର ଉପବାସ କଲେ, ତାପରେ ଯାଇ ଶୈତାନ ତାଙ୍କର ଜୀବନରେ ପରୀକ୍ଷା କରି ଆଇଲା। ପରୀକ୍ଷା ଏଥିର୍ ଲାଗି ଆଏସି, କାରଣ ତୁମେ ଇ 9ରୁ 10 ଡେଗବାର ତାକତ ଅଛେ କି ନାଇଁ? ବୁଝିପାରୁଛ କି ନାଇଁ? ଏଥିର୍ ଲାଗି ବାଇବେଲ ଗୁଟେ କଥା କହୁଛେ, ଯଦି ତୁମର ମାନଙ୍କର ଜୀବନରେ ଯଦି ପରୀକ୍ଷା ଆଉଛେ ବେଲେ ନାଇଁ, ପ୍ରଭୁ ଖାଲି କଥା ଲାଗୁନି, ବାକି କିଛି ନାଇଁ କରେ। ଫେଲ୍ ସେଟା। ନାଇଁ ପ୍ରଭୁ, ବେଶୀ ପଇସା ନାଇଁ ତୁରେ, ଖାଲି ତାର 400 ଟଙ୍କା କି 500 ଟଙ୍କା ଚୁରାମୁ। ତୁମେ 100 ଟଙ୍କା ଚୁରାଲ ବେଲେ ଫିର ପାପ ହେ, ଆଉ ତୁମେ ଲାଖେ ଟଙ୍କା ଚୁରାଲେ ଫିର ପାପ ହେ। ତୁମେ ଟଙ୍କାଟେ ଚୁରାଲେ ଫିର ପାପ ହେ। ହାଲେଲୁୟା। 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 ଆଜ୍ ବି ମନୁଷ୍ୟ କାଣା ଭାବସନ୍ ଯେ ସେ ପରିଶ୍ରମ ନାଇଁ କରେ, ପରିଶ୍ରମ ନାଇଁ କରେ। ଆଜ୍ ଖରାପ ନା ଭାବ, ଗୁଟେ କଥାଟେ କହୁଛେ। ଆଜ୍ ମନୁଷ୍ୟ ଇଟା ଭାବସନ୍, ନାଇଁ ଦାଦା, ମୁଇଁ ଆଜ୍ ଯାଇ ନାଇଁ ପାରେ, ନାଇଁ ଦାଦା, ମୋର୍ ଠାନେ ପଇସା ନାଇଁ ନ, ନାଇଁ ଦାଦା, ଏନ୍ତା ହେଲା ସେନ୍ତା। ଭାଇ, ସେଟା ହିଁ ତୁମର ପରୀକ୍ଷା ଥିସି ଲାଗଲା। ପ୍ରଭୁ ଆମକୁ ଆସବାର୍ ଲାଗି ଚର୍ଚ୍ଚକେ କାଁ ହେଲା ଯେନ୍ ବାଧା ଦେସନ୍ ଜାନିଛ କି ନି? କାରଣ ସେଥିରେ ଜନା ଯାଏସି ଯେ ତୁଇ ମତେ ପ୍ରେମ କେତେ କରୁଛୁ। ଯେନ୍ତା କି ଲେଖା ହେଇଛେ, ସୁଖର ବେଲେ ତ ସବ୍ ପଲେଇ ଆଇବେ, ଲେକିନ୍ ଦୁଃଖର ବେଲେ ସେ ଆଏସି ଯେ ନିଜର ଲୋକ୍। ହାଲେଲୁୟା, ହାଲେଲୁୟା। ସେଦିନ ମୁଇଁ ବାକ୍ୟରେ ଦେଖୁଥିଲି, ପ୍ରଭୁ ତୁମର ହାତ ବଢ଼ ଦେଇଛନ୍, 100 ଟଙ୍କା କି 50 ଟଙ୍କା କି, ହେଲେ ଆଜ୍ଞା ପଇସା ନାଇନ। ଦେବାର୍ ଲାଗି ଇଠାନ୍‌କେ କେତେ ଟଙ୍କା ଜାନିଛ? 20 ଟଙ୍କା। ହାଲେଲୁୟା। ମାନେ ସେ ମତେ ଠକୁଥିଲେ କି ପ୍ରଭୁକେ ଠକୁଥିଲେ କି କାହାକେ ଠକୁଥିଲେ, ମୁଇଁ ନାଇଁ ଜାନି ପାରଲି। ଆଜ୍ ମନୁଷ୍ୟ ସେ 20 ଟଙ୍କା, 50 ଟଙ୍କା, 100 ଟଙ୍କା ଲାଗି ସେ ପ୍ରଭୁଙ୍କ ଠାନେ କେନ୍ କରସି। ଭାଇ, ସେଥି ହିଁ ତ ତୁମର ପ୍ରେମ ପ୍ରକାଶ ପାଏସି। ଦେଖବ ତ, ମା ହଉ କି ବାପ ହଉ, କେନ୍ ଠାନ୍‌କେ ଯାଇଥିବେ ବଏଲେ, କିଏ କାହାକେ ଖାଇବାର୍‌କେ ଯଦି ଦେବେ ବଏଲେ, ସେ ଖାଇବାରଟା ଅଧା ଆନିକରି ଆସନ୍। କାଏଁଥିର୍ ଲାଗି ଆନସନ୍ ଜାନିଛ? ଖାଇ ନା ପାରନ୍ ଯେନ୍ ଆନସନ୍ ଭାଇ? ହାଁ? ହଁ, ଛୁଆକର୍ ଲାଗି ଆନସନ୍ ମା, ଲେକିନ୍ କାଏଁଥିର୍ ଲାଗି ଆନସନ୍? ପ୍ରେମ ଥିସି ବୋଲି। ଆଜ୍ ଇ ଜାଗାକେ ତୁମେ ଆସବ ବଏଲେ ସିନା ଜଣାଯିବା କି ପ୍ରଭୁ ବି କହେବା ନାଇଁ, ସେ ବେଟା ଦେଖଲୁ, ସେ ମୁଇଁ ମୋର୍ କଥା କହୁଛେଁ। ମୁଇଁ ଯେତେବେଲେ ସିନ୍ଦୁରପଙ୍କକେ ଚର୍ଚ୍ଚକେ ଯାଏଁ, ମୁଇଁ ସବୁ ଚର୍ଚ୍ଚ ଯାଇଛେଁ, ତ ଏନ୍ତା ବି ଟାଇମ୍ ଘରେ ଇଠାନେ ସୁନା ରଖିଛେଁ, ଇଠାନେ ପଇସା ରଖିଛେଁ, ଇଠାନେ ଇଟା ରଖିଛେଁ ବୋଲି କହିଦେମି ଭାଇ? ମୋର୍ ମୋବାଇଲର ଲକ୍ ଇଟା ବୋଲି କହିଦେମି ଭାଇ? ତୁମକୁ ମତେ ବିଶ୍ୱାସ ଦିଲାବାର ପଡ଼ବା ଯେ ମୁଇଁ ତୁମକୁ ଯେନ୍ତା ଚାବି ଦେଇ ପାରମି। ହାଲେଲୁୟା। କାରଣ ବାଇବେଲରେ ଲେଖା ହେଇଛେ, ସୁସ୍ଥତାର, ଆରୋଗ୍ୟର, ମାନେ ସବୁ ଚାବି କାହା ଠାନେ ଥିଲା? ଶୟତାନ ପାଖରେ ଥିଲା। ଲେକିନ୍ ପ୍ରଭୁ ଯେତେବେଲେ ପାତାଲକେ ଯାଇକରି ସେ ସବୁ ଚାବି କାଠିକେ କାଣା କରିଛନ୍? ଆନି ଯାଇଛନ୍। ତାପରେ ପ୍ରଭୁ ବିଶ୍ୱାସୀମାନଙ୍କୁ ଗୁଟେ କଥା କହେଲେ, ଯେ ବିଶ୍ୱାସ କରବା, ଯେ ତୁମେ ସ୍ୱର୍ଗରେ ଯେନ୍ଟା ବାନ୍ଧବ, ପୃଥିବୀରେ ସେଟା, ମାନେ ପୃଥିବୀରେ ଯେନ୍ଟା ବାନ୍ଧବ, ଖୁଲବ, ସେଟା ସ୍ୱର୍ଗରେ। କାଁ ହେଲା ଯେନ୍ କହେଲେ? କାରଣ ସେ ଚାବିକାଠି ତୁମର ଉପରେ ଅଛେ। ଆଜ୍ ଯେନ୍ ତୁମେ ଉପରୁ ଯେନ୍ ଆଶୀର୍ବାଦ ଆଉଛେ ନାଇଁ କେଁ? ଉପରୁ କେନ୍ଠାନ୍‌କେ ଆଉଛେ? ତଲକେ ଆଉଛେ। ଉପରୁ କେନ୍ଠାନ୍‌କେ ଆଉଛେ? ତ ତଲେ ସେଟା ଶୟତାନ କାଣା କରିଦେଇଛେ? ବନ୍ଦ କରିଦେଇଛେ। ଆଗ ଆମେ ଧାନ ପିସେଇ ଯାଉଁ, ଜାନିଛ କି ନି? ଧାନକେ ଲଗେଇଦେବ, ତାର ମୁହେଁ ଏଡ଼େ ପତିଟେ ଥିସି, ସବ୍ ଜାନିଛ। ସେ ପତିକେ ଟିକେ ଟିକେ ଘିଚତେଲ୍ ଯିବ ବଏଲେ କାଣା ହେସି? ମାନେ ତଲେ ଖୁଲଲ ବଏଲେ ଉପରୁ କାଣା ହେତେଲ୍ ଯାସି? ସରତେଲ୍ ଯାସି। ତାର ମାନେ ତୁମେ ତଲେ ଯେନ୍ଟା ଖୁଲବ, ଉପରେ ସେଟା ଖୁଲା ଯିବା। ବୁଝି ପାରଲ କି ନି? ହାଲେଲୁୟା। ତ ଆଜ୍ ପ୍ରଭୁ ତୁମକୁ ସେ ଚାବିକାଠି ସବୁ କିଛି ଦେଇ ଦେଇଛନ୍। ସେ ଆଶୀର୍ବାଦ, ସେ ଅଭିଷେକ, ସେ ସୁସ୍ଥତା ଦିଆ ହେଇଛେ, ଲେକିନ୍ ତଲେ ସବୁ କାଣା କରା ହେଇଛେ? ବନ୍ଦ କରା। ତ ତୁମେ ଖୁଲବ କେତେବେଲେ? ଉପବାସରେ। କାରଣ ପ୍ରାର୍ଥନା ଆଉ ଉପବାସ ବିନା ଇ ମାନେ ନାଇଁ ଯାନ୍। ହାଲେଲୁୟା। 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 କାରଣ ପ୍ରଭୁ ଉପବାସ ଓ ପ୍ରାର୍ଥନା ଏଥିର୍ ଲାଗି ବନେଇଛନ୍, କାରଣ ତୁମେ ସେ ଦିନେ ଜାନବ, ଯେନ୍ଟା କି ଡକ୍ଟର ମନା କରିଦେଇଛେ, ଯେନ୍ଟା କି ବୈଦ ମନା କରିଦେଇଛେ, ଯେନ୍ଟା କି ତୁମେ ହାରି ଯାଇଛ, କାରଣ ମୁଇଁ ଅସମ୍ଭବକେ ସମ୍ଭବ କରିପାରସି, କେବଳ ତୁମେ ବିଶ୍ୱାସ କର। ଯେତେବେଲେ ଗୁଟେ ମନୁଷ୍ୟ ଗରମ ବାଟୁ ଯାଏସି, ଯେତେବେଲେ ଗୁଟେ ମନୁଷ୍ୟ ପବିତ୍ରତା ବାଟୁ ଯାଏସି, ତାର୍ ନାଁ, ତାର୍ ରୂପ ଆଉ ତାର୍ ଭ୍ୟାଲୁ ବଢ଼ି ଯାଏସି, ଜାନିଛ କି? ତୁମେ କାଦୋ ଆଡ଼ୁ ଯିବ ବଏଲେ କାଦୋ କାଦୋ ଗନ୍ଧବ, ତୁମେ ମଦ ଭାଟି ଆଡ଼ୁ ଯିବ ବଏଲେ ମଦ ମଦ ଗନ୍ଧବ, ବୁଝଛ କି ନି? ତ ତୁମେ ପବିତ୍ରତା ବାଟୁ ଯିବ ବଏଲେ ଫେର୍ ତୁମର ଲାଗି ଗୁଟେ ଅଲଗା ସେଣ୍ଟ ଅଛେ, ତୁମର ଭ୍ୟାଲୁ ବଢ଼ିଯିବା। ହାଲେଲୁୟା। ହାଲେଲୁୟା। ଆଜ୍ ବି ମଣିଷ ଦେଖ, କାଲଠାନୁ 40 ଦିନର ଉପବାସ ହେବା, କାଲଠାନୁ ପ୍ରଭୁଙ୍କର ଉପବାସ ହେବା, ତ ଆଜଠାନୁ ତୁମେ ନିଜକେ ପବିତ୍ର କର। ହାଲେଲୁୟା। ହାଲେଲୁୟା। ଆଉ ଆଜ୍ ଏଥିର୍ ଲାଗି ଇ ବାକ୍ୟ କୁହା ହଉଛେ, କାରଣ ମୁଇଁ ଚାହେଁସି ଯେ ତୁମର ଉପବାସ ବେକାର ନାଇଁ ଯାଉ, ତୁମର ମେହନତ ବେକାର ନାଇଁ ଯାଉ। ମୁଇଁ ନାଇଁ ଜାନି ତୁମେ କେତେଟା ଚର୍ଚ୍ଚକେ ଯାଇଛ, ଲେକିନ୍ ମୁଇଁ ଇଟା ଚାହେଁସି ଯେ ଇ ଚର୍ଚ୍ଚରେ ଯେନ୍ଟା ମଗାଗଲା ସେଟା ପାଇଲି ବୋଲିକରି। ହାଲେଲୁୟା। ତୁମର ଉପବାସରେ ତୁମର ବିଶ୍ୱାସ ନିହାତି। ଉପବାସ ମାନେ ବିଶ୍ୱାସ ଜବ ତକ୍ ନାଇଁ ହେବା, ତୁମର ଉପବାସ କେବେ ବି କାମ ନାଇଁ ଦିଏ। ହାଲେଲୁୟା। ହାଲେଲୁୟା। ସମସ୍ତେ ଚକ୍ଷୁ ବନ୍ଦ କର। ଆଉ କିଏ କାହାକେ ଦେଖ ନାଇଁ, ସମସ୍ତେ ଚକ୍ଷୁ ବନ୍ଦ କର।